ଶାଢ଼ୀ ବଲବେ ଯେନ୍ତା ସୂତା ଫୁଲ ଅଛେ, ଏଟା କିଛି କମ୍ପ୍ଲେନ୍ ନା କରନ୍। ଏଟା ଆଞ୍ଚଲଟା ଦେଖୁନ୍। ଆଞ୍ଚଲ ହେଇ ଆଜ୍ଞା, ପୁରା ସେ ଚଉରା ହେଇଛେ ଆଞ୍ଚଲଟା। ତୁଲସୀ ଚଉରା ଦେଖୁନ୍, ପୂଜା କରୁଛନ୍। ଏକ ଢେକି ନୁ ଫେର୍ କୁଟୁଛେ। କୁଟୁଛେ, କୁଟୁଛେ। ଆର ଏଟା ଫେର୍ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଅଛେ। ପୁରା ସଲିଡ ଶାଢ଼ୀ ଆଜ୍ଞା ଏଟା। ଏଟା ତାର ବ୍ଲାଉଜ ପିସ୍ ୱାର୍କ ଫେର୍ ଦେଖୁନ୍। 8300। 8300 ଟଙ୍କା ଦେଖୁନ୍। ଏଟା 9000 ନୁ ଘିନଲେ ବି ଲସ୍ ନା ପଡ଼େ, ବାକି 8300 ର ପାଇଯିବେ। ଆଞ୍ଚଲଟେ ପଡ଼ିଛେ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଏଟା ସବୁ ତ ବ୍ଲାଉଜ ପିସ୍ ଅଛେ। ଲୋକ୍ 7000, 8000 ବିକୁଛନ୍, ଏଟା ଆପଣ କେତେ ଦଉଛନ୍? ମୁଇଁ ଖାଲି 5000 ଦେମି। ମୁଇଁ ଶସ୍ତା ଦେସି ପରେ ମୋର୍ ଘସନ ଦୁକାନ କେ କିଶୋରଗଞ୍ଜ ଆସନ୍, କିଶୋରଗଞ୍ଜ କେ ଯାଉନ୍, ଶସ୍ତା ଦେସି ବୋଲସନ୍। 5000ମାତ୍ର। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଦେଖୁନ୍, 5000 ଟଙ୍କା। ସବୁବେଳେ ମାଗୁଥିସନ୍। ଏଟା ତାର ଆଞ୍ଚଲ। ତାପରେ ସବୁ ଜହ କାମ। ଜହ କାମ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଟା ତାର ବଡି। ବଡି ଦେଖୁନ୍। ଆର ଏଟା ଫେର୍ କେତେ ଶସ୍ତା ଅଛି, ବ୍ଲାଉଜ ପିସ୍ ୱାର୍କ, ସିଙ୍ଗଲ ଧଡ଼ି, ସିଙ୍ଗଲ ଧଡ଼ି ଥାଇ କରି। Blouse piece. ମାତ୍ର 5700। ମାତ୍ର 5700। ପୁରା ଉସତ ହେଇଯିବା ଯେ ନେବା। ଏଟା ଆଜ୍ଞା 7000 ନୁ କମ୍ ନାଇଁ ଥିବା। ନାଇଁ, ହେତ୍କି ଆମେ ନାଇଁ, ଆମେ ଶସ୍ତା ଦେସୁଁ। ମାତ୍ର 5500। ମାତ୍ର? ମାତ୍ର 5500। ନ ନା ଗ୍ରାହକ ଖୁସ୍ ହେଲେ ମନେ ବାର ବାର ଆସୁଛନ୍, ମୋର ଏତ୍କି ଦରକାର। ଖୁଜି ଖୁଜି ଆସିଲେ ଦେଖୁନ୍, ଏତ୍କି ଶସ୍ତା। ଏତ୍କି ଜିନିଷ ଚଉଡ଼ା ଧଡ଼ି ଅଛେ ବି। ଫେର୍ ଡବଲ ଧଡ଼ି। ଡବଲ ଧଡ଼ି ଅଛେ। 5500 ଟଙ୍କାରେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ଆଉ ଆଜି ବି ଫେର୍ ପହଞ୍ଚି ଦିନ ରେମୁଣ୍ଡା ଗାଁର ବହୁତ ହି ଫେମସ୍ ଆଉ ବହୁତ ହି ଜାନା ମନା ରେମୁଣ୍ଡା ଗାଁ କିଶୋର ମେହେର ଆଜ୍ଞାଙ୍କର ଦୁକାନ କେ। ଆଉ ତାଙ୍କର ତ ଜାଣିଥିବେ କେତେ ବଢ଼ିଆ ଶାଢ଼ୀ ମିଲସି, ତାଙ୍କର ଏକ୍ସପିରିଏନ୍ସ ଆଉ ତାଙ୍କର କ୍ୱାଲିଟି ପୁରା ବେଷ୍ଟ ଟୁ ବେଷ୍ଟ କ୍ୱାଲିଟି ଶାଢ଼ୀ ଦେସନ୍। ତାଙ୍କର ବେପାର କରବା 33 ବରଷ ହେଲାନ, ଆଜ ତକ ଗୁଟେ ବି କମ୍ପ୍ଲେନ୍ ନାଇଁ ଆବାର୍ ତେଲ୍। ଆଉ ସେଟା ତାଙ୍କର ଭିଡିଓ ଦେଖବାର୍ ଲାଗି ବହୁତ ହି ଆପଣମାନେ ଅପେକ୍ଷା କରସନ୍। ସେଟା 2-3 ହପ୍ତା ହେଲାନ ତାଙ୍କର ଭିଡିଓ ନାଇଁ ଆସୁଥାଇ, ସେ ଟ୍ରାଭେଲରେ ଥିଲେ, ତୀର୍ଥ ଯାଇଥିଲେ, ସେଟା ଆସଲେ ଆଜିକା ଫେର୍ ଭିଡିଓ ବନାବାର୍ ଲାଗି ଆସିଗଲେନ। ତ ଆଜିର କଲେକ୍ସନ କେନ୍ତା କଲେକ୍ସନ ଅଛେ, କେତେ ପ୍ରାଇସ୍‌ରେ ମିଲୁଛେ, ରେଟ୍ ମାନେ ତ ଇହାନି ଜାନିଥିବେ କେତେ ଶସ୍ତାରେ ମିଲୁଛେ, ଇହାନି ପୁରା ଶସ୍ତାରେ ପାଇବେ। ତ କେନ୍ତା ରେଟ୍ ଅଛେ, କାଣା ଅଛେ, ସବୁ ଡିଟେଲରେ ଦେଖମା। ତ ଭିଡିଓ କେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ଖାସ୍ ଖାସ୍ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ କିଶୋର ମେହେର ଆଜ୍ଞାଙ୍କର ଦୁକାନରୁ। ତାଙ୍କର ଦୁକାନ କେ ଆସବେ କିଛି ଚିନ୍ତା ସେ କଲେକ୍ସନ ଦେଖବାର୍ ଲାଗି। ଏବେ ଦେଖୁନ୍, ଏକ ସେ ଏକ କଲେକ୍ସନ ସବୁ ସଜେଇକି ରଖିଦେଇଛନ୍। ଇଆଡ଼େ ଦେଖୁନ୍, ଆଜିର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍, ପୁରା ବହୁତ ସାରା ଶାଢ଼ୀ ଅଛେ, ସବୁ ସିଲେକ୍ଟିଭ ଶାଢ଼ୀ ମାନେ, ସବୁ ବଛା ବଛା ଶାଢ଼ୀ ମାନେ। ଦେଖୁନ୍, ଇଆଡ଼େ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ, ଷ୍ଟାର ସପ୍ଟା, ମିଲନ ସପ୍ଟା, ସବୁ ଶାଢ଼ୀ ମାନେ ହ୍ୟାଙ୍ଗିଂ କରି ରଖିଛନ୍। ତ ଯାଉ ତ ତାଙ୍କୁ ପଚାରମା। ତ ଆଜ୍ଞା, ଫେର୍ ସ୍ୱାଗତ। ନମସ୍କାର। ତ ଆପଣଙ୍କର ନାଁ ଆଉ ଦୁକାନଟା କେନ୍ ଜାଗାନୁ ଅଛେ ଟିକେ କହିଦଉନ୍। ମୋର୍ ନାଁ କିଶୋର ମେହେର, ରେମଣ୍ଡା, କୁଷ୍ଟାପାଡ଼ା ମୋର୍ ଘର, କୁଷ୍ଟାପାଡ଼ା ହିଁ ଦୁକାନ ଅଛେ। ଆର୍ ସବୁ ଇଟା ତ ଆମର ଆଉଛନ୍। ବହୁତ ଦୁରିଆ ଦୁରିଆନୁ ତାଙ୍କର ଦୁକାନ କେ ଆସୁଛନ୍। ଆଉ ରେମଣ୍ଡା ଯେନ୍ ମାନେ ଆସବେ, ତାଙ୍କର ଦୁକାନଟା ହେଲା ୟୁକୋ ବ୍ୟାଙ୍କ ନୁ 100ରୁ 200 ମିଟର ହେବା, ଆଉ ସମଲେଇ ମନ୍ଦିର ନୁ ବି 100ରୁ 200 ମିଟର ହେବା। ଆଉ ଯେନ୍ ମାନେ ବି ଆସୁଛନ୍, ତାଙ୍କର ନମ୍ବର କେ କଲ୍ କରବେ ବେଲେ ଆଜ୍ଞା ନିଜେ ଯାଇକରି ରିସିଭ କରି ଆନବେ, ତାଙ୍କର ଦୁକାନ ପହଞ୍ଚିକରି ଆପଣ ମାନେ ଆରାମସେ ବାଛିକରି ନିଜେ ନିଜେ ନେଇ ପାରବେ। ଆଉ ଯଦି ବି ରାସ୍ତାଘାଟ ଜାନବାର୍ ଲାଗି ଅସୁବିଧା ହେଲା, ଆଜ୍ଞାଙ୍କର ନମ୍ବର କେ ଫୋନ କଲେ ଆଜ୍ଞା ପୁରା ରାସ୍ତାଘାଟ ବତେଇ ଦେବେ କେନ୍ତେ ଆସବେ ଯେ ଆପଣଙ୍କୁ ସୁବିଧା ହେବା। ଆଉ ଯେନ୍ ମାନେ ବି ଆସି ନା ପାରନ୍, ଅନଲାଇନର ବି ସୁବିଧା ବହୁତ ବଢ଼ିଆ ଦଉଛନ୍। ବହୁତ ବଢ଼ିଆ ଅଛି। 3ରୁ 4 ଦିନ ଭିତରେ ଶାଢ଼ୀଟା ପଠେଇ ଦେସନ୍, ଆପଣ ଯେନ ଥିଲେ ବି ଅର୍ଡର କରବେ ବେଲେ ଆପଣ ଶାଢ଼ୀଟା ପାଇଯିବେ। ଆଗକେ ତ ଯେହେତୁ ସମ୍ବଲପୁରୀ ଦିନ ଆଉଛେ, ନୂଆଖାଇ ଆଉଛେ, ଇହାନି ଆପଣ ମାନେ ନିଜର ମନ ପସନ୍ଦର ଶାଢ଼ୀ ମାନେ ଯଦି ଆପଣ ମାନେ ମଗାବାର ଲାଗି ଚାହୁଁଛନ୍, ଏଇଟା ବେଷ୍ଟ ଟାଇମ୍ ହେ। ପୁରା ଶସ୍ତା ଦାମରେ ଭଲ୍ ଶାଢ଼ୀ ପାଇବେ, ତା ସାଥେ ସାଥେ ଜଲଦି ବି ପାଇକରି ଆପଣ ମାନେ ଆରାମସେ ପିନ୍ଧି ପାରବେ। ତ ଆଜିକା କେନ୍ କେନ୍ କଲେକ୍ସନ ଦେଖମା? ଆଜିକା ଦେଖାମା, ଟିକେ ଶସ୍ତା ହେଇଛେ ଯେନ୍ତା ହେନ୍ତା ଆମେ ଶସ୍ତା ରେଟ୍ ବି ଦେମା, ଆଉ କମ୍ ରୁ ଜହ ତକ୍ ସବୁ ଦେଖାମା, ଯେନ୍ଟା କି ପୁରା ଭଲ୍ ଭଲଟା ବଛା ବଛା ଶାଢ଼ୀ ମାନେ। ତାର ମାନେ ଦେଖୁନ୍। ଦେଖୁନ୍ ସାର୍, ପସନ୍ଦ କରବେ। ମୁଇଁ ଏନ୍ତା ରେଟ୍ ମାନେ ଦେମି ଯେ କିନି ପୁରା ଖୁଶ ହେଇଯିବେ ହେନ୍ତା। ପୁରା କୁପି ଫଟେଇକି ରଖବେ। ହଁ, ବେସ୍, ବେସ୍, ବେସ୍। ରଖିଥିଲେ ବି ପଇସା ବାହାର କରବେ। ପଇସା ବାହାର କରବେ। ଘିନିଥିଲେ ବି ଶାଢ଼ୀ ଖଣ୍ଡେ ରଖିଥାଉ ନ ବୋଲବେ। ରଖିଥାଉ ନ ବୋଲବେ। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା। ଷ୍ଟାର୍ଟ କରମା, ତ ପହଲା କେନ୍ କଲେକ୍ସନ ଦେଖମା? ପହଲା କମ୍ ରୁ ଜହ ତକ୍ ଦେଖାମା, ପହଲା କମ୍ ରୁ ଦେଖାମି। ଯେନ୍ଟା କି ଆଜ୍ ଖୁଶ ହେଇଯିବେ, ଧଡ଼ି ବାଲା ଥାଇ କରି ମାତ୍ର 1900ର ଶାଢ଼ୀ ଦେଖୁନ୍। ଧଡ଼ି ବାଲା? ଧଡ଼ି ବାଲା, ଧଡ଼ି ଥାଇ କରି ମାତ୍ର 1900। କେନ୍ତା ଶାଢ଼ୀ ଦେଖୁଛନ୍ ଦେଖୁନ୍। କାଣା ଦେଖୁନ୍ ସାର୍, ପସନ୍ଦ ନା କରବେ, ଖୁଶ ନା ହେବେ ରେଟ୍ ଦେଖି କରି। ଏଇଟା ତାର ଆଞ୍ଚଲ। ଆଉ ଏଇଟା ତ ଆଞ୍ଚଲ, ଏଇଟା ଦେଖାଲି, ତାର ବଡି ବି ପୁରା ଗୁଟା ଦେଖେଇ ଦଉଛେଁ। ଏଇଟା ତାର ବଡି। ବଡି ଦେଖୁନ୍। ମାତ୍ର 1900। ସେ 3500, 4000 ଟଙ୍କା ଶାଢ଼ୀ ବି 1900। ହାତେ ପୁରା କହିଲେ ପରେ ପୁରା ଆରାମସେ ଉସତ ହେଇଯିବେ, ପୁରା ଏନ୍ତା ନେବେ। ଏନ୍ତା ରେଟ୍। ଏଇଟା ଗୋଟେ ଦେଖୁନ୍। ପୁରା ରେଟ୍ ପରେ କହିଲି, ଯେନ୍ତା ରେଟ୍ ଅଛେ ପୁରା ଶସ୍ତା ତ ଅଛେ, ଫିର୍ ଶାଢ଼ୀ ବି ପୁରା ପୁଷାବା ହେନ୍ତା ଅଛେ। ଏଇଟା ତାର ଆଞ୍ଚଲ। ଆଞ୍ଚଲ। ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍। 1900। ଏଇଟା ବି ଦେଖୁନ୍, 1900 ଟଙ୍କା ମାତ୍ର, ବହୁତ ହି ବଢ଼ିଆ କ୍ୱାଲିଟି ବାଲା ଶାଢ଼ୀ। ଏଇଟା ଗୋଟେ ଦେଖୁନ୍, ପୁରା ସେ କୁହାସନ୍ ନ, ପୁରା ଲାଇଟ୍ କଲର, ଅଫିସ ପାତି ଯିବାର ଲାଗି ପୁରା ଜେଣ୍ଟଲମ୍ୟାନ ଶାଢ଼ୀ। ଏଇଟା ଦେଖୁନ୍। ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ। ଏଇଟା ତାର ବଡି। ବଡି ଦେଖୁନ୍। ମାତ୍ର 2300। ମାତ୍ର। ଯେନ୍ଟା 2800, 3000 ର ଶାଢ଼ୀ ବି 2300। 2300 ଟଙ୍କା ଦେଖୁନ୍। ଶାଢ଼ୀର କ୍ୱାଲିଟି ଦେଖୁନ୍। କ୍ୱାଲିଟି ଦେଖୁନ୍, 2300। ମାତ୍ର 2300 ଟଙ୍କାରେ ଶାଢ଼ୀ ଦେଖୁନ୍, ଆର୍ ଧଡ଼ି ବି ଦେଖୁନ୍ କେତେ ଫିନିସିଂ ଅଛେ, ଆପଣ ପାଖୁ ଦେଖିଲେ ଜାନି ପାରବେ। କୁହାସନ୍ ପରେ କିଶୋରର ଭିଡିଓ କେତେବେଲେ ଆସବା, ତାକର ଦେଖିଲେ ଲୋକ୍ ଟାକି ଦିସନ୍। 3 ହପ୍ତା ନାଇଁ ଆବାର ବେଲେ। ଆର୍ ତାର ରେଟ୍ ଭାବ ପୁରା କହୁଥିସନ୍ କଥା, 2300 ମାତ୍ର। 2300 ଟଙ୍କା ମାତ୍ର ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ। 2300ର କେତେଟା ଆଇଟମ୍ ଦେଖୁଛେଁ, ଦେଖ, ଏଇଟା ଦେଖାଲି ଲାଇଟ୍ କଲରରେ, ଫିର୍ ଆସଲା ଡିପ୍ କଲର। ଏଇଟା ବି ମାତ୍ର 2300। ଏଇଟା ଦେଖୁନ୍, ମାତ୍ର 2300 ଟଙ୍କା। କେତେ ସୁନ୍ଦର ହେଇଛେ ଦେଖୁନ୍। କେତେ ସୁନ୍ଦର ଅଛେ ଆର୍ କେତେ ବଢ଼ିଆ ଅଛେ ଦେଖୁନ୍। ସଲିଡ୍ ଅଛେ ତାର ଆଁଚଲ, ତାର ବଡି କେତେ କ୍ଲିୟର ଅଛେ ଆର୍ କେନ୍ତା ସଫା ଲାଗୁଛେ। ଦେଖୁନ୍ ଆଁଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍। ମାତ୍ର 2300। ଦେଖୁନ୍, ମାତ୍ର 2300 ଟଙ୍କା। ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, କଲର ଟିକେ ଦେଖୁନ୍। କଲର ଦେଖୁନ୍ କେନ୍ତା ଲାଗୁଛେ। ପୁରା ଆଜିର ଶାଢ଼ୀ ଆଜ୍ଞା। ଯେ ଥରେ ଆସିଯିବା, ନେଇକରି ଯିବା ବେଲେ ତାର ଆଖର ପାଖର ଲୋକ ପୁରା ପଚରୁଥିବେ, କେନ ଅଛେ ତାର ଘର, ଦେଖେଇ ଦେବୁ ଚାଲ ବଲବା, ହେନ୍ତା କାମ ଅଛେ। ଏଟା ଯେନ୍ ଆଁଚଲ, ଆଁଚଲ। ଏ ପାଟ ଶାଢ଼ୀ ଆସେ, ଜିନା ପାଟ। ଜିନା ପାଟ, ଏଟା ତାର ବଡି। ବଡି ଦେଖୁନ୍, କଟନ ଶାଢ଼ୀ ଉପରେ, ପୁରା କମ ଦାମରେ। ବିଲକୁଲ ଶସ୍ତା ଅଛେ, ଇହାଦେ ଇ ବେଲା ବେଲେ ଯେ ନେବା କିନି ପୁରା ଲାଭରେ ହେବା। ମାତ୍ର 2500। ମାତ୍ର? ମାତ୍ର 2500। ଜଣେ ତ 3000 ବେଲେ 3000 ବେଲେ ବି ନେବେ, ବାକି 2500। ୟାନି ଅଫର ଦାମ ପୁରା। ଅଫର ଦାମ। ଏଟା ବି ଗୁଟେ ଦେଖୁନ୍। କେତେଟା କଲର ଅଛେ ଆର୍ ପୁରା ସେ ଏ ଡିଜାଇନ ଅଛେ। ଏଟା ଦେଖୁନ୍ ଆଁଚଲ। ଆଁଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ମାତ୍ର 2500। ଦେଖୁନ୍, ମାତ୍ର। ଆର୍ କା ମୁହଁ କା ଦେଖେଇ ଦେସି, ଅଧା ଦେଖେଇଥିଲେ। ଆଦେ। ମାତ୍ର 2500। ଯେ ଦେଖଲେ ତ 3500 ଟଙ୍କା ଶାଢ଼ୀ। 3500 ଟଙ୍କା ଶାଢ଼ୀ ନା ପୁରା ସହଜ ହଁ ବଲବେ ଭିଲେ। ଖରାପ ନା ଭାବନ୍, ହେତ୍କି ରେଟ୍ ଅଛେ ବଲେ ଭି। ବାକି କମ୍ ଅଛେ। ଆଜ୍ ପୁରା ଶସ୍ତା ଅଛେ। ଶସ୍ତା ଅଛେ। ଏଟା ଗୋଟେ ଦେଖୁନ୍ ଆଁଚଲ। ଏଟା ଦେଖୁନ୍ ଆଁଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍, କୋଣାର୍କ ଚକ୍ର ଡିଜାଇନ ଅଛେ। ମାତ୍ର 2500। ଦେଖୁନ୍, ମାତ୍ର। କେଡ଼େ ଡିଜାଇନ ବାଗି ଲାଗୁଛେ, ତାର ଛାପା ଗୋଲ, ତାର ଚିତ୍ର କାଟଲେ କେତେ ମେହନତ ହେବା। 4500 ଟଙ୍କା ଯେ ଡିଜାଇନ ଯେନ୍ ଅଛି, ହେ ଡିଜାଇନ ଅଛେ ପୁରା। ମାତ୍ର 2500। ମାତ୍ର 2500 ଟଙ୍କା। ରେଟ୍ ମାନେ ଦେଖୁନ୍ କେତେ ପୁରା ଅଧା ଅଧା ଦାମ। ଅଧା ଦାମ ହେଇଯାଇଛେ। ଏଟା ଗୋଟେ ଦେଖୁନ୍, ପୁରା ରାମା ଗ୍ରୀନ କଲର, ପୁରା ଯେନ୍ତା କି ଷ୍ଟାଣ୍ଡାର୍ଡ କଲର କହେସୁଁ, ଏଟା ଆଁଚଲ। ଆଁଚଲ। ଆର୍ ଶାଢ଼ୀ ତ ପୁରା ଆଜ୍ଞା ଆଇରନ୍ ମାରଲା ବି ଦେଇଛେ। ଆଇରନ୍ ମାରଲା ବି ଦେଇଛେ, କେତେ କ୍ଲିୟର ଅଛେ, ଫାଇନ୍ ଅଛେ। 2600। ମାତ୍ର? ମାତ୍ର 2600। 2600 ଟଙ୍କାରେ ଶାଢ଼ୀ ଦେଖୁନ୍ କ୍ୱାଲିଟି। ଏଟା ବି ଦେଖୁନ୍, 2600ର ହୁଦେ ଅଛେ, ଦେଖେଇ ଦଉଛେ। ଏଟା ସେ ପ୍ରଜାପତି ବଟରଫ୍ଲାଏ କାଣା ଯେନ୍ଟା ନା ଖୋଲା ହୁଏ, ସେଥିରେ ଫଟୋ ମାଗଲେ ବି ମାଗଲେ ଦେମା। ଏଟା ଦେଖୁନ୍ ଆଁଚଲ। ଆଁଚଲ। ଏଟା ତାର ବଡି। ଏଟା ତାର ବଡି। ମାତ୍ର 2600। ମାତ୍ର 2600 ଟଙ୍କା। ଏଟା ବି ଦେଖୁନ୍, 2600, କେତେ ଡିଜାଇନ ଅଛେ ଦେଖୁନ୍। ପୁରା ବଡ଼ ପୁରା ଦାମକିଆ ଶାଢ଼ୀ ମେତାଲ ଡିଜାଇନ ହେଇଛେ। 2600କେ ଯେ ନେଇକରି ପିନ୍ଧବା କି ନି, ଏଟା କେନ ଘିନଲୁ, ଏତ୍କି ଦାମ ଚାଲ ତ ମତେ କହବୁ ବଲବା, ହେନ୍ତା ବାଗିର ଅଛେ ଏଟା ପୁରା। ହେନ୍ତା ବାଗିର। ଖାଲି 2600। ଖାଲି 2600 ଟଙ୍କା। ଏଟା ବି ଦେଖୁନ୍, 2600, ରାମା ଗ୍ରୀନ କଲର ନା ଫେର ବର୍ଡର ଅଛେ। ବର୍ଡର ଅଛେ, ଲାଇଟ କଲରର ବର୍ଡର। ଲାଇଟ କଲରର ବର୍ଡର ଅଛେ, ଏଟା ତାର ଆଁଚଲ। ଏଟା ତାର ଆଁଚଲ। ଏଟା ତାର ବଡି। ଏଟା ତାର ବଡିଟା ଦେଖୁନ୍। ମାତ୍ର 2600। ମାତ୍ର 2600 ଟଙ୍କା। ଦେଖୁନ୍ ଶାଢ଼ୀର କ୍ୱାଲିଟି। ଏ ଦେଖ, ଏଟା ବି ଏନ୍ତାଟା, ଟିକେ କଲର ଅଲଗା ଅଛେ, 2600। 2600 ଟଙ୍କା ଦେଖୁନ୍ ଆଜ୍ଞା, ଯେନ୍ ରେଟ୍‌ରେ ଦଉଛନ୍ ଖୁଜବେ ବେଲେ ହଁ, ନାଇଁ ମିଲେ। ନାଇଁ ମିଲେ। 3000 ଟଙ୍କା ବି ନାଇଁ ମିଲୁଥିଲା ଟାଇମରେ। ଆର୍ କ୍ୱାଲିଟି ଦେଖୁନ୍ ଆଜ୍ଞା, କ୍ୱାଲିଟି ପୁରା କମ୍ ଦାମ ହେଲେ ବି ନମ୍ବର 1। 2 ବରଷ ନୁ କମ୍ ନାଇଁ ପିନ୍ଧ ଏନ୍ତା ଶାଢ଼ୀ ଅଛେ। ମୁଇଁ ଏନ୍ତା କମ୍ ଦାମ ଅଛେ ବୋଲେ ହଲକାଟା ବି ନା କହିଦେବା। ଡେଲି ୟୁଜ କଲେ ବି ଚଲବା। ଡେଲି ୟୁଜ କରବ, 2 ବରଷ ସିଓର ଯିବା, ମାତ୍ର 2600। ମାତ୍ର 2600 ଟଙ୍କା ଦେଖୁନ୍, ସପ୍ତା ବି ଅଛେ ଦି। ସପ୍ତା ବି ଅଛେ, ତାର ଫିର ଏଟା ଗୋଟେ ଅଛେ, ମଜୁର ମଜୁର ମିତାଲ ହେଇଛେ। ଏଟା ଗୋଟେ ଦେଖାଲି କଲର, ଏଇଟା ବି ତାର ଗୋଟେ କଲର। ଏଇଟା ବି ହେଟା, ଆର୍ ଝରା ଖୁଲର ଖାଲି। ଯାହାକି ଯେନ୍ କଲର ପସନ୍ଦ ଲାଗି ପାରେ। 2600, ମାତ୍ର 2600। ମାତ୍ର 2600। ମାତ୍ର 2600। ଦେଖୁନ୍, ଜବରଦସ୍ତ ଅଛେ ଶାଢ଼ୀ 2600 ନ। 2600 ଟଙ୍କା ଲେଖା। ଏଇଟା ବି ଦେଖୁନ୍ ଗୋଟେ ପିଙ୍କ କଲର, ବ୍ଲୁ ଧଡ଼ି। ଏ ଦେଖୁନ୍, ଏଟା ଆଁଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍। ମାତ୍ର 2600। ମାତ୍ର 2600 ଟଙ୍କା ଦେଖୁନ୍। ପୁରା ଶସ୍ତା ଅଛେ ହାଦେ, ଏଟା ମାନେ ସବୁ 3000 ଉପରେ ବିକ୍ରି, ଏଟା ମାତ୍ର 2600 ଅଛେ। ଅଫର ପୁରା। ଅଫର ପୁରା। ଇ ବେଲା ବେଲି ଦେଖ, ଯାର ସୁବିଧା ହଉଛେ ବୋଲେ ପଲେଇ ଆସ। ବୋହି ନେଇ ଯାଉନ୍ ପୁରା। ବୋହି ନେଇ ଯାଅ। କାମ ଦବା ନ। ଏଟା ବି 2600। 2600 ଦେଖୁନ୍। ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଁଚଲ, ମାତ୍ର 2600 ଟଙ୍କା। ଏଟା ଟିକେ ଅଟକା ଅଛି, ଡିଜାଇନ ବି ଅଛି, ଟିକେ ଅଟକା ବୋଲେ ତ ଏଟା ପୁରା ସେ 6000, 5000 ଟଙ୍କାର ଶାଢ଼ୀ ଡିଜାଇନ ହେଇଛେ। ଡିଜାଇନ ଅଛି ଦେଖୁନ୍। ଆର୍ କେତେ କମ୍ ଅଛେ ବି କହିବି, ଦେଖ, ଆଁଚଲ ବି ଦେଖୁନ୍। ଦେଖୁନ୍ ଆଁଚଲ। ଏଟା ତାର ବଡି। ଏଟା ତାର ବଡି। ମାତ୍ର 2700। ଦେଖୁନ୍, ମାତ୍ର। କେଡ଼େ ଡିଜାଇନ ଅଛେ, ବର୍ଡର ବାଲା ଡିଜାଇନ ଅଛେ, କେତେଟା କଲର ଅଛେ, ମାତ୍ର 2700। ପୁରା ଅଫରରେ ଦେଇ ଦଉଛନ୍ ଦେଖୁନ୍, 2700 ଟଙ୍କାରେ ଦେଖୁନ୍, ନଉନ୍ ଯେନ୍ ନେବେ ପୁରା ପୋଷାବା। ଏଟା ଗୋଟେ ଦେଖୁନ୍, ଟିକେ ଭଲ୍ ଜିନିଷଟେ ଅଛେ। ଏଟା ଦାମ ବି ଟିକେ ଅଛେ, ଜହ ବି ନାଇଁ, ଜହ ଏନ୍ତା ଏଟା ନାଇଁ ନ। ଦେଖୁନ୍, ଆଁଚଲ। ଆର୍ ଏଟା ତାର ବଡି। ମିଲନ ଡିଜାଇନଟା ଅଛେ। ମିଲନ ଡିଜାଇନଟା ବାଗିର ଅଛେ, 3000। 3000 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ପୁରା ଭଲ୍ ଅଛେ, ଇ ବେଲା ବେଲି ଆସ, ଯାର ଦରକାର ଅଛେ, ଟିକେ ଟିକେ ବି ବୋଲେ ଜୁଟେଇ ଦିଅ ଆର୍ ପଲେଇ ଆସ ଯେ ଶସ୍ତାନ ପାଇଯିବ ବହୁତ। ପୁଷାବା ତାହାକେ ପୁରା। ପୁଷାବା। ଆପଣ ଏଇଟା ଗୋଟେ ଦେଖୁନ୍, ତାପରେ ଥାନ, ମାନେ ଧଡ଼ି। ପେପର ବର୍ଡର ଥାନ। ପେପର ବର୍ଡର ଥାନ। ଏଇଟା ବି ବହୁତ ଥିସି, ବହୁତ ଚାହିଦା। ବ୍ଲାଉଜ ପିସ୍ ଥିସି, ତାପରେ ଇନୁ ଏନକେ ବ୍ଲାଉଜ ପିସ୍ ଅଛେ। ଏଇଟା ତ ଆଜ୍ଞା 3700, 3800 ବାଇ ଦିচ্ছে। ନାଇଁ, ହେତକି ତକ୍ ନାଇଁ ଯାଏ। ଯେନ୍ ସଫା ଦିচ্ছে ମତେ ହେନ୍ତା ଲାଗୁଛେ ତାର ମାନେ। ଏଟା ତାର ବାବୁ ବଡି। 3100 ବୋଲଛନ୍। 3100। 3100 ଟଙ୍କା ଦେଖୁନ୍ ଆପଣମାନେ। 3100କେ ଦେଖ, କେଡ଼େ ଡିଜାଇନଟେ ପାଉଛ, ପୁରା ଘେଞ୍ଚ। ଶସ୍ତା ଅଛି ଦେଖୁନ୍ ପୁରା। ପୁରା ଶାଗୁଆ କଲର ଧଡ଼ି ଅଛେ, କଫି ର 3100। 3800 ବେଲେ ବି ଯୋ ଆରାମସେ ପୋଷାବା, ହେତକି ଶସ୍ତା ଅଛି। ତାରପରେ ଏଇଟା ଗୋଟେ ଦେଖୁନ୍, ଏଇଟା ତ ଜଣାଶୁନା ସବୁଦିନେ। ଏଇଟା ତ ପୁରା ବହୁତ ଚଲସି, ଯେନ୍ ଥର ଆସି, ଏଥର ସରି ଆସି। ଚାହିଦା ବାଲା ଶାଢ଼ୀ। ଚାହିଦା ବାଲା ଶାଢ଼ୀ, ଲୋକ ମାଗସନ୍ ଯେ ମୁଇଁ ସାଇନିଂ ମାରୁଛେ ଫେର୍। ସରି ଯାସି, ସରି ଯାସି ବଲସି। ଏ ଦେଖୁନ୍, ଏଇଟା କେନ୍ତା ଲାଗୁଛେ ତାର ଆଁଚଲ ବି। ଆଇ ସବୁଥି ଏଥର ବ୍ଲାଉଜ ପିସ୍ ରହେବା। ଏଇଟା ଦେଖୁନ୍ ଆଁଚଲ। ଆଁଚଲ ଏଇଟା। ଏଇଟା ତାର ଆର୍ ଏଇଟା ତାର ବଡି। ବଡିଟା ଦେଖୁନ୍। ଇନେ ବ୍ଲାଉଜ ପିସ୍ ଅଛେ। Blouse piece. 3500 ମାତ୍ର। ବ୍ଲାଉଜ ପିସ୍ ଥାଇକି ଦେଖୁନ୍ 3500। 3500। କେତେ ବଡ଼ ଡିଜାଇନ ଫେର୍। ବଡ଼ ଡିଜାଇନ ଦେଖୁନ୍, କେନ୍ତା ଦେଇଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଟା ତ ଆଜ୍ଞା ତ ସବୁଦିନର ମୋର ଚାହିଦା ଏଟା, ତାପରେ ଏଟା 24 କ୍ୟାରେଟ। 24 କ୍ୟାରେଟ ସୁନା, ଗସ୍ତଲା ତଲା ହରି ରଙ୍ଗ। ଦେଖୁନ୍ ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ। ଇ ସବୁଥି ଏଥର ବ୍ଲାଉଜ ପିସ୍ ଥିବା, ମୁଇଁ ନା ଦେଖଉଛେଁ ବ୍ଲାଉଜ ପିସ୍, କହି ଦଉଛେଁ। 4200, 4300 ତ ନାଇଁ, ହେତ୍କି ତ ନାଇଁ, ମାତ୍ର 3800। ଇହାନି ପୁରା ଅଫର ଦାମ। ଅଫର ଦାମ ଅଛେ, ଆର୍ କେନ୍ତା କ୍ଲିୟର ଦିଶେ ଦେଖୁନ୍, ପୁରା ଗୁଟା ଗୁଟା, ପୁରା ସେ ଇଟା କଲାମି ତାଲ, ପ୍ରିଣ୍ଟ କଲାମି ତାଲ ହେଇଛେ। ପହଲି ପୁରା ଆଜ୍ଞାକର ବେପାର କରବା 33 ବରଷ ହେଲାନ, ଆଉ ଆଜ୍ଞା ଯେନ୍ ଶାଢ଼ୀ ଦେଖାବେ, ବାଉନି ନା ବାଉନି ନା ପାରନ୍, ବାଉନି ନା ପାରନ୍। କ୍ୱାଲିଟି ରେ ଆଉ ବାଉନିବାର ଶାଢ଼ୀ ମୁଇଁ ନା ଆନେ ମୋର୍ ପାଖକେ। ନା ହେଲେ ନା ହଉ ସେ ବେପାର। ନା ହେଲେ ନା ହଉ ବେପାର। ଏଇଟା ଗୋଟେ ଦେଖୁନ୍ କେନ୍ତା ନୂଆ କଲର। ମେହେନ୍ଦି କଲର। କାଁ କଲର ଯେ ମୁଇଁ ବି ନାଇଁ ଜାନବି, ବାକି ଅକଲିଆ କଲରଟେ। ମେହେନ୍ଦି କଲର ଲୋକ ବଲସନ୍। ହଁ, ମେହେନ୍ଦି ବଲସନ୍। ଏଇଟା ଦେଖୁନ୍। ଗସ୍ତଲା ତଲା ହରିଣ। ଗସ୍ତଲା ତଲା ହରିଣ। ଏଇଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଦିଶିଗଲା ନା, ଆଞ୍ଚଲ ଦେଖାଲୁ, ଏଇଟା ବଡି। ବଡି। ମାତ୍ର 4000। ଏଇଟା ଦେଖୁନ୍, ମାତ୍ର 4000 ଟଙ୍କାରେ ଦେଖୁନ୍। ଆର୍ 4000 ଯେ ନେବା କି ନି, ପିନ୍ଧବାର୍ ଫେର୍ ପୁରା ମୋର୍ ନାଁ ପକଉଥିବା, ହେତ୍କି ଭଲ୍ ପଡ଼ବା। ଖୁଜି ଖୁଜି ଫେର୍ କିଶୋର ଫେର୍, ଫେର୍, ଫେର୍ ଆଏବା। ହେତ୍କି ଶାଢ଼ୀ ଅଛେ। ଏଇଟା ଗୋଟେ ଡିଜାଇନ ଦେଖୁନ୍। ସବୁ ଅଡ୍ ଅଡ୍ ଡିଜାଇନ ମାନେ, ଅକଲିଆ ଅକଲିଆ ଡିଜାଇନ ମାନେ କେନ୍ତା ଲାଗୁଛେ ଦେଖୁନ୍। ପୁରା ଦେଖୁନ୍ ସାର୍, ପସନ୍ଦ କରବା ପରେ ମୁଇଁ ହେନ୍ତା କହିଛେଁ। ଆଜ୍ଞା, ଏଇ ରେଟ୍, ଅଫର ରେଟ୍ଟା କେତେ ଦିନ ଲାଗି ହେ? ଇଟା ନୂଆଖାଇ ତକ୍ ରହବା। ନୂଆଖାଇ ଏକ ତ? ହଁ, ନୂଆଖାଇ। ଅଫର ଦେଖୁନ୍। ନୂଆଖାଇ, ହଁ। ଆଞ୍ଚଲ। ଇଟା ଆଞ୍ଚଲ। ଇଟା ତାର ବଡି। ଇଟା ତାର ବଡି ଦେଖୁନ୍, ଇ କଲର ତ। 4000। 4000 ଟଙ୍କା। କେନ୍ତା ଧଡ଼ି କଲରଟେ ହେଇଛେ, ଯେନ୍ଟା କି ବୁନକରକେ ବହୁତ ମେହନତ ହେ, ଏନ୍ତା ବ୍ଲାକ୍ ନ ଫେର୍ ବ୍ଲୁ ଧଡ଼ି। ଦେଖୁନ୍। 4000 ମାତ୍ର। ଇଟା ଗୁଟେ ଦେଖୁନ୍, ଇଟା ତ ସବୁଦିନ ମୁଇଁ ଦେଖାସି, ବାକି ଇଟା ମୋର୍ ସବୁଦିନ ଚାହିଦା, ସବୁଦିନ ସରସି, ଆର୍ ମତେ ଇଟା ବହୁତ ଲୋକ୍ ପସନ୍ଦ କରସନ୍, ବହୁତ ମାଗସନ୍ ଇଟା। ଆଜ୍ଞାକର ଫେଭରେଟ କଲର। Favourite colour. ଇଟା ଦେଖୁନ୍ ଆଞ୍ଚଲ, ଆର୍ ଇଟା ତାର ବଡି। ଏଟା ତାର ବଡିଟା ଦେଖୁନ୍। ମାତ୍ର 4000। ମାତ୍ର 4000 ଟଙ୍କା। କେତେ ଲମ୍ବା ଚଉଡ଼ା ଏଟା ଜହର ହେସି ଇ ବୁନକରର। ଏଇ ଡିଜାଇନର ଇ କଲର ମୁସ୍କିଲ ହେ। ମୁସ୍କିଲ ହେ। ଇଟା ଗୁଟେ ଫେର୍ ନୂଆ କଲର ଆଇଛେ, ଇ କଲର ମୁଇଁ ନା ଆନୁଥିଲି, ଇଟା ଇଥର ଆଇଛେ। Coffee colour. ହଁ, କଫି କଲର ବାକିଟା, ମେରୁନ କଫି, ହଁ। ଆର୍ ଦେଖୁନ୍, ଆଞ୍ଚଲ, ଗଛ ତଲେ ତଲେ ହରିଣ। ଗଛ ତଲେ ତଲେ ହରିଣ ଦେଖୁନ୍ ଇଟା। ଏଟା ତାର ବଡି। ବଡି। ଏକ ନମ୍ବର ଲାଗୁଛେ ଦେଖୁନ୍। କେତେ ସଫା ଲାଗୁଛେ, କେନ୍ତା ମସ୍ତ ଲାଗୁଛେ, ମାତ୍ର 4000। ମାତ୍ର 4000 ଟଙ୍କା ଦେଖୁନ୍। ସବୁ କଲର ଏଇଟା ଅଛେ, ଏଇଟା। ଦେଖୁନ୍, ସୁନା ଯେନ୍ତା 24 କ୍ୟାରେଟ, ହଁ, ହେନ୍ତା 24। ଶାଢ଼ୀ ମଧ୍ୟରେ ଏଇଟା 24। 24 କ୍ୟାରେଟ। ଏଇଟା ଆର୍ ନା ଖୋଲନା, ସବୁ ଏଇ ଡିଜାଇନର। 4000 ବାଲା ସବୁ। 4000 ବାଲା। ସବୁ କଲର, ଯେ ଯାହାକେ ଯେନ୍ତା ପସନ୍ଦ ଲାଗବା, ସବୁ କଲର ଅଛେ। ଏଇଟା ପୁରା ଫଟୋ ଭିଡିଓ। ଫଟୋ ଭିଡିଓ, ହଁ, ଦିଆ ହେବା। ଅର୍ଡର। କେତେ କିସମ କିସମର କଲର ଅଛେ ଦେଖୁନ୍। ଆପଣ ଇ ଶାଢ଼ୀ ମାନେ ଘରେ ବସିକରି ମଗେଇ ପାରବେ। ମଗେଇ ପାରବେ, ମଗେଇ। ସବୁ କିସମର କଲର ଦେଉଛେ ଦେଖୁନ୍। ଦେଖୁନ୍, 4000 ଟଙ୍କା, ଯେନ୍ଟା 4000। 4000 ଟଙ୍କା ଦେଖୁନ୍, ଏକ ସେ କଲର ଆସିଛେ, ସବୁ ନୂଆ ନୂଆ। ଆର୍ ବହୁତ ତାକଡ଼ା ଅଛେ, କପଡ଼ା ବହୁତ ଫାଇନ ଅଛେ, ଆର୍ ବହୁତ ମୁସ୍କିଲ, ପୁରା ସଫା। ଓଜନଦାର ଶାଢ଼ୀ। ଓଜନଦାର ଶାଢ଼ୀ, ଲାଷ୍ଟିଂ ବି ବହୁତ ଯିବା ଏଟା, ହେନ୍ତା ଅଛେ ଶାଢ଼ୀ। ଯେନ୍ ପିଟି ପିଟି ବୁନଲା। ହଁ, ହେନ୍ତା ପିଟି ପିଟି ବୁନଲାଟା। ଇ ବୁନକର ତ ସବୁଦିନ ଏଟା ଖାଲି ବୁନ ବୋଲସେ ମୁଇଁ, ଦୁସରାଟା ବୁନ ନାଇଁ ବୋଲସେ, ସେ ବଡ଼ ଶାଢ଼ୀ ବୁନମି ବୋଲସି। ବାକି ଏଟା ତ ଚଲୁଛେ, ଥାଇ ଦେ ବୋଲସେ। ବୁନକର କେ ତମେ ହଁ, ଇ ସବୁ କହି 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 ତାର ବୁନା ହଁ, ବୁନା ହଉଛେ। 4000 ଯେନ୍ଟା, 4000 ଯେନ୍ଟା ଏଟା କରବେ। ଆର୍ ସ୍କ୍ରିନଶଟ କରି ଟିକ୍ ମାରି ପଠାବେ। ପଠାବେ, ହଁ, ଆମେ ଦେଇଦେମୁ, ସବୁ ଦେଇଦେମୁ। ଏଟା ଗୋଟେ ଦେଖୁନ୍। କଷ୍ଟଲି ଶାଢ଼ୀଟେ ଏଇଟା ଗୋଟେ। ଆସିଗଲା ଆଜିର ଖାସ୍ ଖାସ୍ ଶାଢ଼ୀ। ଖାସ୍ ଖାସ୍ ଶାଢ଼ୀ ମୁଇଁ କହିଛେ ପରେ ନାଇଁ, ମୁଇଁ ଯେନ୍ଟା କୋଣାର୍କ ମନ୍ଦିର। କୋଣାର୍କ ମନ୍ଦିର କେତେ ଡିଜାଇନ, ସେ ଚକ୍ର, କାକାଣା ସବୁ। ଡିଜାଇନ ଡୁପ୍ଲିକେଟ କରୁଛନ୍। ହଁ, ଡୁପ୍ଲିକେଟ। ଏଇଟା ହେଲା। ଆଞ୍ଚଲ ବି ଦେଖୁନ୍, କେନ୍ତା ଆଞ୍ଚଲଟେ ପଡ଼ିছে ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ସବୁଥି ବ୍ଲାଉଜ ପିସ୍ ଅଛେ। ଲୋକ୍ 7000, 8000 ବିକୁଛନ୍, ଏଇଟା ଆପଣ କେତେ ଦଉଛନ୍? ମୁଇଁ ଖାଲି 5000 ଦେମି। ମୁଇଁ ଶସ୍ତା ଦେସି ପରେ ମୋର୍ କହସନ୍ ଦୁକାନ କେ କିଶୋର ଖୁଜି ଖୁଜି ଆସନ୍, କିଶୋର ନିକେ ଯାଉନ୍, ଶସ୍ତା ଦେସି ବୋଲସନ୍। 5000 ମାତ୍ର। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଦେଖୁନ୍, 5000 ଟଙ୍କା। ଖାଲି 5000। 7000, 8000 ଟଙ୍କାରେ ବି। ଏଇଟା ଗୋଟେ ଦେଖୁନ୍। ରାମା ଗ୍ରୀନ କଲର ବାଗିରଟା ଅଛେ, ସାଇନିଂ ମରା କଲର, ସବୁ ଡବଲ କଲର। ମୋର୍ ପୁରା ପାଟ ମିତାଲ ବଲବେ ଶାଢ଼ୀ ଯେନ୍ତା ଦିଶୁଛେ। ପୁରା ଜିଗ୍ ଜିଗ୍ ଜିଗ୍। ଜିଗ୍ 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 କରୁଛେ ଦେଖୁନ୍, ଏଇଟା ତାର ଆଞ୍ଚଲ। ଆଞ୍ଚଲ। ଆଉ ଏଇଟା ତାର ବଡି। ବଡିଟା ଦେଖୁନ୍। ମାତ୍ର 5000। ହେତ୍କି ସାଇନିଂ ମରା ଶାଢ଼ୀ ମାତ୍ର 5000। ପୁରା 3D ପ୍ୟାଟର୍ନରେ ଅଛେ। 3D pattern ଅଛେ। 5000 ଟଙ୍କା। ଏଇଟା ଗୋଟେ ଦେଖୁନ୍, ଏଇଟା ଦୁଇଟା ତିନିଟା ଦେଖାଲିନ କଲର। ଏଇଟା ଗୋଟେ ଦେଖୁନ୍। ଦେଖୁନ୍। ସବୁ ଫାଇନ୍ ଜିନିଷ। ତାର ମାନେ କି ଦେଖୁନ୍ ସାର୍, ପସନ୍ଦ କରବା ପରେ ହେନ୍ତା ମୁଇଁ କହିଛେ। ଏଟା ସେ ନୂଆଖାଇ ଶାଢ଼ୀ। ହଁ, ନୂଆଖାଇ ଏଇଟା ପୁରା ଏନ୍ତା ଅଛି ଆଞ୍ଚଲ। ଆଉ ଏଇଟା ତାର ବଡି। ବଡିରେ ଦେଖୁନ୍, ଏକ ନମ୍ବର। ମାତ୍ର 5000। ମାତ୍ର 5000। ପୁରା ସଲିଡ ଶାଢ଼ୀ ଅଛେ, ଏକଦମ ପୁରା ବେଷ୍ଟ ଅଛେ, ପୁରା କମ୍ପ୍ଲେନ ନୁହେଁ କର। ଲୁଟ୍ ଲୋ ଅଫର। 100 ଖଣ୍ଡ ଉପରେ ବିକିଥିବେ, କେହି କମ୍ପ୍ଲେନ ନୁହେଁ କରନ୍ ସାର୍। ଆଜ୍ ତକର ବେପାର କରବା ଆଜ୍ଞା, ଏତ୍କି ଦିନ ହେଲା। 33 ବରଷ ହେଲାନ। କମ୍ପ୍ଲେନ ନୁହେଁ ଆସେ। କମ୍ପ୍ଲେନ ନୁହେଁ ଆସେ। ଏଇଟା ଗୋଟେ ଦେଖୁନ୍ ଶାଢ଼ୀ। କୋନ ଘିନୁଛେ, ବାର ବାର ଘିନୁଛେ। ହଁ, ଆଉଛନ୍, ଆଉଛନ୍। ଏଇଟା ଗୋଟେ ଦେଖୁନ୍ ଶାଢ଼ୀ କେନ୍ତା ଡିଜାଇନ ଅଛେ, ତାର ଛୋଟ ମାଛ ଧଡ଼ି। ଏଟା ତ ଆଜ୍ଞା ଡିଜାଇନ ହେଇଯାଏ। ବାନ୍ଧ ଫେର ମାଛ ଧଡ଼ି ଭିତରେ ଅଛେ। ସେ ଆମ ହଁ, ହେନ୍ତା ଅଛେ, ବାକି ରେଟ୍ ଏତେ ଜହ ନାଇଁ ନ, ଯେନ୍ତା କି ଲୋକ୍ ନେଇ ପାରବେ ହେନ୍ତା କହେମା। ରଜ ଦୁଲି ବାଇ। ହଁ, ବେଶ ହେନ୍ତା ଅଛେ। କେତେ କାମ ଅଛେ ଦେଖୁନ୍, ଶାଢ଼ୀରେ କାମ। ରଜର ଦୁଲି ଥାଇ। ମାତ୍ର 7500। ଦେଖୁନ୍, ଡିଜାଇନ ହେଇଯାଏ ଆଜ୍ଞା, ଫଟୋ ବନ୍ଧେଇକି ରଖଲେ ବି ଚଲବା। ମାତ୍ର 7500। କେଡ଼େ କାମ କରିଛେ ବୁନକର କେ କାଣା ପୁଷାବା କହ। ଇ ସବୁକେ ଦେଖଲା ବେଲକେ କେଡ଼େ କଥା ହେଲା। ଇ ଚିତ୍ରଟେ ଖାଲି କାଟିକରି ଥୋଇଦେଲା, ବିକ୍ରି ହେବା ଦେଖୁନ୍। କେତେ ନେବେ? ଶାଢ଼ୀରେ ବୁନିକରି ଦେଇଛେ। ଏଇଟା ଗୋଟେ ଦେଖୁନ୍। ଏଟା ଫେର ମାଛ ଧଡ଼ି। ମାଛ ଧଡ଼ି ଏଟା। ହେଟା ବି ମାଛ ଧଡ଼ି, ଏଟା ଟିକେ ବଡ଼ ମାଛ ଧଡ଼ି, ହେନ୍ତା ଧଡ଼ି ଅଛେ। ଏଟା ଦେଖୁନ୍, ବରଗଛଟେ ବାଇ ଦେଇଛେ ଦେଖୁନ୍। ଆର୍ ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ ତ ଦେଖିରା ଆଜ୍ଞା, ନେଇଯିବେ। ନେଇଯିବେ, ଏନ୍ତା ଅଛେ। ଇ ସବୁଥି ବ୍ଲାଉଜ ପିସ୍ ଅଛେ, ମୁଇଁ ଯେ ଫଟୋ ଇଟା ମାଗଲେ କହେଲେ ମୁଇଁ ଦେମା। ତ ଆଜ୍ଞା କମ୍ପିଟିସନ କଲେ ତ ପ୍ରାଇଜ୍ ଜିତିକରି ଆଇବା ଯେନ୍ତା। ହେନ୍ତା ଅଛେ। 8100 ମାତ୍ର। ଦେଖୁନ୍, 8100 ଟଙ୍କା। 9000 ନ ବି ଘିନଲେ ତାହାକେ ଲସ୍ ନା ପଡ଼େ, ହେତ୍କି ଅଛେ। ହେତ୍କି ଶାଢ଼ୀ ହେ। ହେତ୍କି ଶାଢ଼ୀ ହେ। ଲେକିନ୍ 8100। 100 ରେ ଦେଖୁନ୍, ଆପଣମାନେ ପାଇପାରବେ। ଇଟା ଗୁଟେ ଦେଖୁନ୍, ଯେନ୍ଟା ଗୁଟେ ଦେଖେଇଥିଲି, ତାର କଲରରେ ଫେର୍ ଧଡ଼ିଟା ଅଲଗା ଅଛେ। ଇଟା ସେ ଶାଢ଼ୀ ହେ, ଯେନ୍ ଆଗରୁ ଦେଖେଇଥିଲି। ଆର୍ ଫାଇନ୍ ଦେଇଛେ। ଆର୍ ଫାଇନ୍ ଅଛେ, ତାର କଲର ବି ପୁରା ବଢ଼ିଆ ଲାଗୁଛେ। ଇଟା ଦେଖୁନ୍ ତାର ଆଞ୍ଚଲ, ଆଞ୍ଚଲ ବି କଷ୍ଟଲି ଅଛେ, ଦେଖୁନ୍। ଇଟା ଆଜ୍ଞା 7000 ନୁ କମ୍ ନାଇଁ ହେଇଥିବା। ନାଇଁ, ହେତ୍କି ଆମେ ନାଇଁ ନୁ, ଆମେ ଶସ୍ତା ଦେସୁଁ। ମାତ୍ର 5500। ମାତ୍ର? ମାତ୍ର 5500। ନ ନା ଗ୍ରାହକ ଖୁସ୍ ହେଲେ ମନେ ବାର ବାର ଆସୁଛନ୍, ମୋର ଏତ୍କି ଦରକାର। ଖୁଜି ଖୁଜି ଆସବେ, ଦେଖୁନ୍, ଏତ୍କି ଶସ୍ତା। ଏତ୍କି ଜିନିଷ, ଚଉଡ଼ା ଧଡ଼ି ଅଛେ ବି। ଫେର୍ ଡବଲ ଧଡ଼ି। ଡବଲ ଧଡ଼ି ଅଛେ। 5500 ଟଙ୍କାରେ ଡିଜାଇନ ଟିକେ ଦେଖୁନ୍। ଇଟା ଫେର୍ ଦେଖୁନ୍, ତାପରେ କେନ୍ତା ଶାଢ଼ୀ କପଡ଼ା କେନ୍ତା ଲାଗୁଛେ ଦେଖୁନ୍। ଡବଲ ଧଡ଼ି ତ ରାଜା। ପୁରା ଦେଖଲେ କିନି ଲୋକ୍ ପୁରା ନିମୁ ନ ବଲବେ, ପୁରା ହେନ୍ତା ଅଛେ, ପୁରା ସିଓର ନିମୁ ବଲବେ। କେନ୍ତା ଆଞ୍ଚଲ ଇଟା। ଗୋଲ ଚକ୍ର ଆଞ୍ଚଲ, ଫେର୍ ନାଇଁ, ଅକଲିଆ ଅକଲିଆ ଆଞ୍ଚଲ। ଅକଲିଆ ଅକଲିଆ ଆଞ୍ଚଲ ସବୁ ମିଶିକରି ଅଛେ। ଏ ଦେଖୁନ୍ ଆଞ୍ଚଲ। ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍। ମାତ୍ର 6000। ମାତ୍ର 6000 ଟଙ୍କା ଦେଖୁନ୍। ଖାଲି 6000। ଜଲଦି ଜଲଦି ଆସ ଆର୍ ଜଲଦି ଜଲଦି ନିଅ। Best quality. Best quality ମାନେ ପୁରା ଆର୍ ଟିକେ ଭଲ୍ ଭଲ୍ ଜିନିଷ ମାନେ ମୁଇଁ କରେ ବୋଲଛେ, ଏକ ନମ୍ବରଟା ମାନେ କରେ ବୋଲୁଛେ। ମାତ୍ର 6000। ଲାଭ ନା ହେଲେ ନା ହଉ। ନା ହଉ। ଲେକିନ୍ ଯେ ଗ୍ରାହକ ପିନ୍ଧୁଥିବା ଖୁସ୍ ହଉଥିବା। ଖୁସ୍ ହଉଥିବା। ହେନ୍ତା ଆଜ୍ଞାକର ଚାହିଦା। ଇଟା ଗୋଟେ ଦେଖୁନ୍। ଡବଲ ବର୍ଡର, ନମ୍ବର 1 କ୍ୱାଲିଟି। ଲାଇଟ୍ କଲର ଉପରେ ଫେର୍ ଇଟା। ଇଟା ଆଜ୍ଞା 6500 ର ଭାଇ ତ ଦିচ্ছে ମତେ। ନାଇଁ, ନାଇଁ, ହେତ୍କି ଆମେ ନାଇଁ ନୁ, ଆମେ ଶସ୍ତା ଦେସୁଁ, ଆମେ କମ୍ ନ ଦଉଛେ, ଆମର ଗ୍ରାହକ, ଆମର ଲୋକ୍ ବି କହେବେ ଯେ, ନାଇଁ, କିଶନ କେ ଯାଉରେ ଶସ୍ତା ଦେସି ବୋଲମା। ମାତ୍ର 6000। ଇଟା ବି 6000 ଦେଖୁନ୍, ଲାଭ ନାଇଁ ନା ହଉ ପଛକ। ମୋର୍ ଲାଭ ନା ହଉ, ବାକି ମୁଇଁ ଗ୍ରାହକ କେ ଖୁସ୍ କରସି, ମୁଇଁ ହେନ୍ତା ଲାଗ୍ସି। କେନ୍ତା କଲର ମାନେ, କେନ୍ତା ଜିନିଷ ମାନେ ଦେଇଛେଁ, ପୁରା, ଆର୍ କପଡ଼ା ବି ହାତକେ ଧରଲେ କିନି ପୁରା ଜବରଦସ୍ତ ବୁନା ଅଛେ, ଆର୍ କେତେ କ୍ଲିୟର ଲାଗୁଛେ ଦେଖୁନ୍। ଲାଗୁଛେ ଆଜ୍ଞା ପୁରା। ପୁରା ସଫା ଜିନିଷ ମାନେ। ଶାଢ଼ୀଟା ଦେଖୁନ୍, ସେ ସାନ୍ତରା ବାଇ ଦିচ্ছে। ହଁ, ପୁରା ଏନ୍ତା ଅଛେ ଦେଖୁନ୍। ଇଟା ବି ମାତ୍ର 6000। ଇଟା ବି ଏତ୍କି ଶସ୍ତା ଦେଇଦେବେ? ଇଟା ଯେ ଘିନବା କିନି, 7000 ନେଲେ ବି ତାହାକେ ଦୁଃଖ ନାଇଁ ନ, ବାକି ଖରାପ ନାଇଁ ପଡ଼େ କି ଏନ୍ତା ନାଇଁ ଭାବବେ, ଆର୍ ଶସ୍ତା ନଉ 6000 ନ। 6000 ଟଙ୍କାରେ ଦେଖୁନ୍ ଆଜ୍ଞା, ଦେଇ ଦଉଛନ୍ ପୁରା ଯେନ୍ ମାନେ ନଉଛନ୍। କେନ୍ତା କୁଠି ମାନେ ହେଇଛେ, କୁଠି ଭିତରେ କେନ୍ତା ଫେର୍ ଚିତ୍ର ବିଚିତ୍ର ହେଇଛେ। ଦେଖୁନ୍, ପୁରା ପାଖୁ ଦେଖିଲେ ହିଁ ପାଖରୁ ଦେଖୁନ୍। ଆପଣ ମାନେ ଏଟା ଅନଲାଇନ ବି ଘରେ ବସି, ହଁ। ଘର ଯାକ 3ରୁ 4 ଦିନ ଭିତରେ। କେନ୍ତା ଲାଗୁଛେ ଧଡ଼ି ମାନେ ଆର୍ କଲର ମାନେ, କାଣା ନା ନେଇଯିବେ ହୋ। ଡବଲ ସୋରୁମ ନୁ ବି ଏନ୍ତା ମାନେ ହଁ, ମୁସ୍କିଲ ନ ଦେବେ। ଏଇଟା ଗୋଟେ ଦେଖୁନ୍, ଆଜ୍ଞା, ମେହେନ୍ଦି କଲର। ଆଜ୍ଞାକର ବେପାର କରବା 33 ବରଷ। 33 ବରଷ ହେଲା, କିଏ କମ୍ପ୍ଲେନ ନୁହେଁ କର। ବୁନକର ମାନଙ୍କର ଘରକେ ଘର ଯାଇ ଯାଇ। ହଁ, ଯାଇ ଯାଇ ଆନସି ମୁଇଁ। ଏଇଟା ଦେଖୁନ୍, ପୁରା ବୁନକର ମାନେ କହିକରି ତାର ଆଞ୍ଚଲ। ଆଉ ଏଇଟା ତାର ବଡି। ଏଇଟା ତାର ବଡିଟା ଦେଖୁନ୍। ମାତ୍ର 6000। ଦେଖୁନ୍। ଖାଲି 6000। 6000 ଟଙ୍କାରେ ଦେଖୁନ୍, ଆପଣ ମାନେ ପାଇବେ। ଆର୍ ସୂତା ବି ପୁରା 120 120, ଏଟା କମ୍ପ୍ଲେନ ନା କରି ପାରନ୍ କି ତାର ମାନେ ଏଟା ମୋଟା ସୂତା କାରଣ କରି କରି। ଦୁହି ପୀଠ। ଦୁହି ପୀଠ 120 120 ଅଛେ। ଯେନ୍ଟା ତାର ମାନେ ସମ୍ବଲପୁରୀ ଶାଢ଼ୀର ସମ୍ବଲପୁରୀ ବେଷ୍ଟ ସୂତା। ବେଷ୍ଟ ସୂତା। ଏ ଦେଖୁନ୍, ଦେଖଲେ ଜାନି ପାରବେ ତାର ଚାହିଦା କେନ୍ତା ଲାଗୁଛେ। ଜାନୁଛେ, ସେ ଦେଖଲେ ଜାନି ପାରବେ, କହସନ୍। ଦେଖି ତ ଜଣା ପଡୁଛେ, କହବାର ନା ପଡେ ଆଜ୍ଞା ବଲସନ୍। ହେନ୍ତା। ଏଇଟା ସେ ଶାଢ଼ୀ ମାନେ। ଏଇଟା ସେ ଶାଢ଼ୀ ମାନେ। ମାତ୍ର 6000। ଏଇଟା ଦେଖୁନ୍, କେଡ଼େ ବଡ଼ ବଡ଼ ଶାଢ଼ୀ ଦେଖୁନ୍, ମାତ୍ର ମାତ୍ର 6000। ଦେଇ ଦଉଛନ୍। ଆପଣ ମାନେ ଇହାନି ଇଟା ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ଘିନି ପାରବେ। ତାଙ୍କର ଦୁକାନ କେ ବି ଆସିକି ନେଇ ପାରବେ। ତାଙ୍କର ଦୁକାନର ଆଡ୍ରେସ ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼। ଆପଣ ମାନେ ଆସିକରି ଯଦି ବି କେନ୍ସି ପ୍ରକାର ଡାଉଟ ହେଲା, ଆଜ୍ଞାକୁ ଫୋନ ପଚରି ପାରବେ, ସବୁ କହିଦେମା। କେନ୍ତା ଆସବେ, କେନ୍ତା ମଗେଇ ପାରବେ, ଯାର ଯାର ଡାଉଟ ନାଇଁ କରୁଛନ୍ କେ, ମଗାଲେ ହେବା କି ନା ବୋଲି, ଆପଣ ମାନେ ଆଁଖ୍ ମୁଜା ମଗାବେ। ଏଇଟା ଆଞ୍ଚଲ। ଏଇଟା ଦେଖୁନ୍ ଆଞ୍ଚଲ। କେନ୍ସି କଲର କମ୍ବିନେସନ ଉପରେ ବି ଦେଖବାର୍ କେ ଗଲେ ବି ପୁରା ଲୁଭେ ଲାଗୁଛେ, ପୁରା ଲୋଭ ଲାଗୁଛେ। ଦେଖୁନ୍। ମାତ୍ର 6000। ମାତ୍ର 6000 ଟଙ୍କା। ଆଜ୍ଞାକର ଶାଢ଼ୀ ଟିକେ ଜଲଦି ବୁକିଂ କରବେ, ନା ତ ଭିଡିଓ ଛାଡ଼ଲେ କି ହଁ, ସରି ଯାସି। ହେଟା ବି ମତେ କମ୍ପ୍ଲେନ କରସନ୍। ଦିନେ 2 ଦିନ ଭିତରେ ସବୁ ଆଜ୍ ଭିଡିଓ ଛାଡ଼ିଛ, ଆଜ୍ ସରିଗଲାନ ବଲସନ୍ ଘରକେ ଆସନ୍ ଯେ। କାଁ କର୍ମା? ଆମର ତ ଭିଡିଓଟା ଟିକେ ଏଟା ହେସି। ଛାଡ଼ି ଦେଲେ କି ସରି ଯାସି। ସରି ଯାସି। ଏଟା ଆଞ୍ଚଲ। ଆଞ୍ଚଲ। କେନ୍ସି ବି ଶାଢ଼ୀ ବାଉନବାର ଲାଖର ଗୁଟେ ନୁହେଁ ଦେଖା ହାଦେ ତକ୍ ବି। ଦାମ କେ ବି ଏଟା ବି ମାତ୍ର 6000। ମାତ୍ର 6, ଆଜ୍ଞାକର ରେକର୍ଡ ଅଛେ ଏତ୍କି ଦିନ ଯେ। ଏଟା ଗୁଟେ ଦେଖୁନ୍। ହେତ୍କି କାରୁକାର୍ଯ୍ୟ ଥାଇ କରି ଫେର୍ ଗମଲା ଗୁଟେ ଗୁଟେ ଥିସି। ଗମଲା ଗୁଟେ ଗୁଟେ, ଫେର୍ କଲର ବି ଏକ କଲର ବି ଦେଖୁନ୍, ଏକ ପୁରା କଲର। ମେହେନ୍ଦି କଲରରେ ଫେର୍ ବ୍ଲୁ ଧଡ଼ି କରିଛେ ବେଲେ, ଦେଖ ଗୁଟେ ଗୁଟେ ଗମଲା। ଗମଲା ବି ଦେଖୁନ୍, ଗୁଟେ ଗମଲା ଦି ଫେର୍ ଫୁଲ୍। ଫୁଲ୍ ଫୁଟିଛେ। ଫୁଟିଛେ। ଏଟା ତାର ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଏଟା ତାର ବଡି। ଏଟା ତାର ବଡିରେ ଦେଖୁନ୍। ଏ ସବୁ ମାତ୍ର 6000। ମାତ୍ର 6000। କହି ଦଉଛେ, ପୁରା ଆରାମ ସେ ଆଁଖ୍ ମୁଜା, କିଛି ବି କମ୍ପ୍ଲେନ ହେଲା, ମୁଇଁ କିଛି ଜାଣେ, ଫେର୍ ବି ହେତ୍କି ବି କହି ଦଉଛେ। ହେତ୍କି ବି କମ୍ପ୍ଲେନ କରବାର ତ ନା ନା, ଫେର୍ ବି ଆଡଭାନ୍ସ କହି ଦଉଛେ। କମ୍ପ୍ଲେନ କଲେ ବି ଅଛନ୍ ଆଜ୍ଞା। ଅଛେ ମୁଇଁ। ଏ ଦେଖୁନ୍, ତାର ଆଞ୍ଚଲ ବି ଦେଖେଇ ଦଉଛେ। କେନ୍ସି ବି ଶାଢ଼ୀ କେ ଦେଖୁଛନ୍ ବି, ଭିଡିଓ ଦେଖୁଛନ୍, ବାଉନବାର ବାଗିର କଲର ଟିକେ, ଜିନିଷ ଟିକେ କାଣା ବି, ତାର ମାନେ ନା କହି ପାରନ୍, ଏଇଟା ଠିକ୍ ନା ହେଲା ବୋଲିକରି। 6000 ଟଙ୍କା। 6000 ଟଙ୍କା, ମାତ୍ର 6000 ଟଙ୍କା। ସବୁ 6000। ଇ କଲର ବି ଗୁଟେ ଦେଖେଇଥିଲି, ଗମଲାର, ଇ ଡିଜାଇନର, ଏଇଟା ଗୁଟେ ଦେଖାଲି, କେତେ ସବୁ ଖୁଲମା। ଯଦି ଏଟା ନାଇଁ ଖୁଲି ପୁରା ଫଟୋ। 6000, 6000। ଦେଖୁନ୍, ଏଇଟା ସବୁ 6 6। ଏଇଟା ଗୁଟେ ଡିଜାଇନ ଦେଖୁନ୍, କେନ୍ତା ମସ୍ତ ଲାଗୁଛେ ତାର ଧଡ଼ି କାମଟା ଗୁଟେ ଅକଲିଆ ଲାଗୁଛେ। ଏଇଟା ସେ କମ୍ପ୍ୟୁଟର ଦି ବି ନା କାଟି ପାରେ। କମ୍ପ୍ୟୁଟର ବି କାଟି ନା ପାରବେ, ଦେଖୁନ୍। ଏଇଟା ବି ହେ 6000। ଆର୍ ପୁରା ସଲିଡ ଶାଢ଼ୀ। ଶାଢ଼ୀ ଧଇଲି ନା ଯେ ଜାନିଛେ ଏଇଟା ପୁରା ବେଷ୍ଟ ପଡ଼ବା ବୋଲିକରି। ହେତ୍କି ଭଲ ଅଛେ। ମାତ୍ର 6000। ମାତ୍ର 6000। ଦେଖୁନ୍, ଜଣଙ୍କର ନଜର ଯେନ୍ ପଡ଼ିଗଲା କି ସାଙ୍ଗେ ସାଙ୍ଗେ ନେଇ ଯାଉଛନ୍। ଇଟା ସେ ଶାଢ଼ୀ। ଇଟା ବି ଏନ୍ତାଟା, ହେ ଦେଖେଇ ଯେନ୍ ଇହାଦେ। କଲର ଅଲଗା। କଲର ଅଲଗା, ସେ 6000। ଏଇ 6000 ଟଙ୍କା। ଆର୍ ଜହ ନା ଖୋଲେନ, ଶାଢ଼ୀ ବହୁତ ସେଟା ହେଇଯିବା, ଟାଇମ୍ ହେଇଯିବା ବି। ଭିଡିଓ ଲମ୍ବା ହେଇଯିବା। ଲମ୍ବା ହେଇଯିବା। ଏଇଟା ବି 6000 ହେ। ଏଇଟା ବି 6000। ଚଉଡ଼ା ଧଡ଼ି ମାତ୍ର 6000, ମୁଇଁ ତ ଦେଖଉଛେଁ। ଏଇଟା ବି ଦେଖୁନ୍, ସବୁ ହେ 6000 ହେ। ଏକ ସେ ଏକ କଲେକ୍ସନ। ଏକ ସେ ଏକ କଲେକ୍ସନ, ମାନେ ପୁରା କହୁଛେଁ ପରେ, ଶାଢ଼ୀ କେନ୍ସିଟା କମ୍ପ୍ଲେନ୍ କରବାର ବାକିଟା ନାଇଁ ସେ, 6000। 6000 ଟଙ୍କା। ଏଇଟା ବି ଗୋଟେ ଦେଖୁନ୍। ସବୁ କିସମଟା ମୁଇଁ ଦେଖାଲି, କେତେଟା ଦେଖାଲି ଦେଖୁନ୍। ପୁରା ବେଷ୍ଟଟା, ମାନେ ପୁରା ଏକଦମ ବେଷ୍ଟ। ବେଷ୍ଟ କଲେକ୍ସନ ଦେଖୁନ୍। ଏଇଟା ଗୋଟେ ଦେଖୁନ୍ ଟିକେ। ଏଟା ଆସିଗଲା ଡବଲ ଧଡ଼ି। ଡବଲ ଧଡ଼ିରେ ଫେର୍ ତିନଟା କଲର ଫେର୍ ଭରା ହେଇଛେ। ଆର୍ ଉଚ୍ଚା, ଏଟା ଦେଖୁନ୍। ଆର୍ ଉଚ୍ଚା, ତାପରେ ଦେଖ, କାମ ଦେଖ, ସବୁ ଅଛେ। ଜୁରାସିକ୍ ପାର୍କ ଇହାନି ଫିଲ୍ମ ରିଲିଜ ହେଇଛେ। ହଁ, ବେସ୍, ବେସ୍, ବେସ୍। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆମେ ଶାଢ଼ୀରେ ବୁନି କରି ଦଉଛୁ ଆପଣଙ୍କୁ। ଶାଢ଼ୀରେ ବୁନି ଦଉଛୁ। ଏଟା ଅଛେ ଟିକେ ରେଟ୍, 6300। 6300। ଜହଟ କେନ ଟଙ୍କା 300 ଅତକା, ହେତ୍କି କାମ ବୁନକର ଅତକା ନାଇଁ ସେ। ଡାଇନୋସର ଅଛେ ପରେ। କେତେ କାମ ହେଲାନ? ଏଟା ବି ହେନ୍ତାଟା, ଖାଲି କଲର ଅଲଗା। ତାର ପୁରା ମାଗଲେ ଫଟୋ ଭିଡିଓ ଦେଇଦେମା। 6300। 6300 ଟଙ୍କା ଦେଖୁନ୍ ଆପଣମାନେ କେତେ ସଲିଡ ଶାଢ଼ୀ ପାଇଯିବେ। ଏଟା ବି ଦେଖ ଟିକେ ଆଲା, ତାପରେ ଟିକେ ଡିଜାଇନ ଅତକାର। ବିଡ୍ ବାଲା ଟିକେ ଆଲା, ଏଟା ଟିକେ ଅତକା ପଡ଼ସି। ଏଟାର କାମ ଅଛେ, ଏଟା ଟିକେ ଟିକେ ବିଡ୍ ଯେନ୍ ଅଛେ, ବୁନକରକେ ମଜୁରୀ ଅତକା ଦିଆ ପଡ଼ସି। ଏଟା ତାର ଆଞ୍ଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍ କେତେ। 6300। ଏଟା ଦେଖୁନ୍ 6300 ଟଙ୍କା ପୁରା ଆଜ୍ଞାକର ଶାଢ଼ୀ। ଏଟା ଗୋଟେ ତ ବଢିଆ ଡିଜାଇନଟେ ଦେଖୁନ୍, କାଣା କହେମି ଯେ ମୁଇଁ ତାର ନାଁ ନାଇଁ ଜାନବି, ବାକି ଦେଖେଇ ଦଉଛେ। ପୁରା ସେ ଫୁଲଦାନୀ ଗମଲା ତ ଅଛେ, ଅଛେ, ଫେର୍ କେନ୍ତା ଡିଜାଇନ ହେଇଛେ ଦେଖୁନ୍। ଗ୍ରାହକ ମାନେ କହେବେ, ଗ୍ରାହକ ମାନେ କହେବେ କାଣା ଯେ। କେନ୍ ଆଜ୍ଞା। ଏଟା ତାର ଆଞ୍ଚଲ। ଆଞ୍ଚଲ। ସଲିଡ ଲାଗୁଛେ, ଆଞ୍ଚଲ ବି ରଟ୍ କରୁଛେ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍, ଏକ ନମ୍ବର। 6300। 6300 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଏଟା ଗୋଟେ ଦେଖୁନ୍। ଏଟା ବି ଗୋଟେ ଦେଖୁନ୍, ଗମଲା ଡିଜାଇନ। ଗମଲା ଡିଜାଇନ ହେ। ଅଲଗା ଅଲଗା କିସମର ସବୁ ତାର ଭେରାଇଟି ଏଟା ଅଛେ। ତିନଟା କଲର ଅଛେ ଗୋଟେ। ତିନଟା କଲର ଅଛେ। ଏଟା ତାର ଆଞ୍ଚଲ। ଏଟା ତାର ବଡି। ଏଟା ତାର ବଡିଟା ଦେଖୁନ୍। 6300। 6300 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ପାଇଯିବେ। ଇଟା ବି ହେ ଡିଜାଇନ ହେ, ହଲଦିଆ କଲର ହେ, ବାକି ଦେଖେଇଦେମା, ଶାଗୁଆ ଧଡ଼ି ବି ରଟ୍ କରୁଛେ। ସବ୍ ଜହ ପସନ୍ଦ ଅଛି। ଜହ ପସନ୍ଦ ଇଟା, ଇଟା ବି ପୁରା ଏନ୍ତାଟା ଅଛେ। ଆର୍ ଶାଗୁଆ ଧଡ଼ି ଅଛି, ହାତୀ ମାନେ ଟିକେ ଦେଖୁନ୍। ଆର୍ ତାର ଆଞ୍ଚଲ ବି ଗୋଟେ ସିନେଲି କଲର ହେଇଛେ ପୁରା, ଦେଖୁନ୍ କେନ୍ତା କ୍ଲିୟର ଲାଗୁଛେ। ଏଟା ତାର ବଡି। ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। ବହୁତ ସୁନ୍ଦର ଲାଗୁଛେ, ପୁରା ସବୁ କଲର ଅଛେ କି ନି, 6300 ର। 6300 ଟଙ୍କା। କଲେକ୍ସନ ଦେଖମା। ଇଟା ଛଅ ଧଡ଼ି। ଉଚା ଉଚା। ଉଚା ଉଚାର ଟିକେ, ତାପରେ ଦାମକିଆ ଦେଖମା, ଛଅ ଛଅ ଧଡ଼ି। ଷ୍ଟାଣ୍ଡାର୍ଡ ବାଲା। ଷ୍ଟାଣ୍ଡାର୍ଡ ବାଲା। ଆର୍ ଦିଶୁଛେ ବି ଏନ୍ତା ହୋ, ଛଅ ଧଡ଼ି ବି ଦେଖ ପୁରା ରଟ୍ କରୁଛେ। ନୂଆଖାଇ ଲୋକ୍ ଇନ୍ତାଟା ମାଗସନ୍ କେଁ? ଇଟା ମାଗସନ୍, ଛଅ ଧଡ଼ି ଜହ ଜହ ଧଡ଼ି ଦିଅ ବଲସନ୍ ନେବି। ଇଟା ସେଟା, ସେଟା। ଦେଖ ତାର ଆଞ୍ଚଲ। ଏଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ ବି ସଲିଡ ହେଇଛେ, ପୁରା ଚଢ଼େ ମାନେ ଉଡୁଛନ୍। ଏଟା ତାର ବଡି। ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ। 6500, ମାତ୍ର 6500। ଏଟା ଆର୍ ଜହ ଥିଲା, କମ୍ ଅଛେ, 6500। ପୁରା ଶସ୍ତାରେ ଦିଆ ହଉଛେ। ଶସ୍ତାରେ ଦିଆ ହେବା। ଏଟା ତାପରେ ଆଲା ବ୍ଲାଉଜ ପିସ୍ ୱାର୍କ ବାଲା। ମାନେ ଟିକେ ଦେଖମାର ପଡବା, ଟିକେ ଲେଟ୍ ହେଇଗଲେ ହେବା। ଡବଲ ଧଡ଼ି। ଡବଲ ଧଡ଼ି, ଫୁଲ ଧଡ଼ି, ସେଟା ଆର୍ ବି ଧଡ଼ି ମାନେ ଅଛେ। ଏଟା ତାର ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଏଟା ତାର ମେହେନ୍ଦି କଲର ନ କଫି ଧଡ଼ି, କେତେ ବଢିଆ ଲାଗୁଛେ ଶାଢ଼ୀଟା। ପୁରା ସୁନ୍ଦର ଦିଶୁଛେ ଶାଢ଼ୀ। ସୁନ୍ଦର ଦିଶୁଛେ। ଏଟା ତାର ଆଞ୍ଚଲ, ଏ ବଡି। ଏ ଦେଖୁନ୍, ତାପରେ ତାର ୱାର୍କ ବି କାଣା କମ୍ ଅଛେ। ୱାର୍କ ଅଛେ, ସଲିଡ। 5900। ବ୍ଲାଉଜ ପିସ୍ ୱାର୍କ ଥାଇକରି। ଯେନା 6.5 ଥିଲା, 5900। ଇହାଦେ ନେଇଥ। ଯେ ବି ନେବା ଖୁଶ ହେଇଯିବା। ଖୁଶ ହେଇଯିବା, ପୁଷାବା ତା। ପୁଷାବା ତାକେ, ବହୁତ ପୁଷାବା। ବ୍ଲାଉଜ ପିସ୍ ୱାର୍କଟା ମୁଇଁ ଏତ୍କି ପାଉଛେଁ ବଲବା। ଏଟା ଗୋଟେ ଦେଖୁନ୍, ଏଟା ବି ବ୍ଲାଉଜ ପିସ୍ ୱାର୍କ ହେ। ମୁଇଁ ଦେଖଉଛେଁ, ଦେଖୁନ୍, ଏଟା ପୁରା ତାର ଧଡ଼ି ବି ଦେଖ, କମ୍ ଧଡ଼ି ବଲେ ଏଟା ପୁରା ସବ୍ ପସନ୍ଦ କରସନ୍, ସବୁବେଲେ ମାଗୁଥିସନ୍। ଏଟା ତାର ଆଞ୍ଚଲ। ତାର ମାନେ ତ ଜହ କାମ। ଜହ କାମ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଟା ତାର ବଡି। ବଡି ଦେଖୁନ୍। ଆର୍ ଏଟା ଫେର୍ କେତେ ଶସ୍ତା ଥି ବ୍ଲାଉଜ ପିସ୍ ୱାର୍କ। ସିଙ୍ଗଲ ଧଡ଼ି ଥାଇ। ସିଙ୍ଗଲ ଧଡ଼ି ଥାଇ କରି। Blouse piece. ମାତ୍ର 5700। ମାତ୍ର 5700। ପୁରା ଉସତ ହେଇଯିବା ଯେ ନେବା। ଏଟା କେତେ ରେଟ୍ କହିଲେ କି? 6700। 5700 କହିଦେଇଥିଲେ ରେ। ହଁ, 5700 ବୋଲିଥିଲେ ନା, ଟିକେ ସୋର ହେଲା, ବାକି 6700। 6700। ଏଟା 8000 ଟଙ୍କା ଶାଢ଼ୀ? ଶାଢ଼ୀ 6700। 6700 କେ ଦିଆ ହଉଛି। 6700, ଠିକ୍। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା, ଏଟାର ଫେର୍ ମାଛ ଧଡ଼ି ନ, ଫେର୍ ଛୋଟ ମାଛ ଧଡ଼ି, କୁନି କୁନି ମାଛ ଧଡ଼ି, ଏନ୍ତା ମାଗସନ୍। ଏଟା ତାର ସବୁ ଦେଖ ଟିକେ। ଛୋଟ ମାଛ ଧଡ଼ି ଜହ ମାଗସନ୍। ଜହ ମାଗସନ୍, ଇହାଦେ ଜହ ମାଗୁଛନ୍। ବଡ଼ ଧଡ଼ି ପିନ୍ଧି ପିନ୍ଧି କେତେ ଲୋକ ବୋର ହେଇଗଲାନ ତ। ତାକର୍ ଲାଗି। ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଆଉ ଏଟା ତାର ବଡି। ଏଟା ତାର ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ। କେନ୍ତା ଲାଗୁଛେ ଦେଖୁନ୍, ତାର କଲର ବି କେନ୍ତା ଗୋଟେ ଭିତରଟା ବାହାର କରିଛେ, ମାଛ ମାନେ ଏଟା ମାନେ ସବୁ କିସମଟା। ଏଟା ଫେର୍ ଦେଖ ୱାର୍କ ଅଛେ। ଫେର୍ ବ୍ଲାଉଜ ପିସ୍ ୱାର୍କ ଅଛେ। ମାତ୍ର 7000। ବ୍ଲାଉଜ ପିସ୍ ୱାର୍କ ଥାଇକି ଏଟା କି ଆଉ ଏଟା ଯେନ୍ ସୂତା ହେ କି ନାଇଁ, ଯେ ନେବା ମୁଇଁ କହେଲେ ତ ନାଇଁ ସତ୍ କରନ୍, ନେଲେ ଜାନବେ କେନ୍ତା ଲାଗୁଛେ ସୂତା ଯେ। ପୁରା 120, 120ର ଏକ ନମ୍ବର ସୂତା। ସେ ତାରୁ କହିବ, ସାର୍, ସେନକେ ଯିବୁ ଘିନବୁ, ସେନକେ ଯିବୁ ଘିନବୁ, ଏନ୍ତା ମିଲୁଛେ ବୋଲି। 7000, ମାତ୍ର 7000। ଘିନି ନେବା। 7000। 7000 ଟଙ୍କା। ଏଟା ଗୋଟେ ଫେର୍ ଦେଖୁନ୍, କେନ୍ତା ଫେର୍ ନୂଆ ଧଡ଼ିଟେ ହେଲା। ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ। ବ୍ଲୁ ଧଡ଼ି ଆଞ୍ଚଲ। ମାଛ ତାର ଧଡ଼ି ବି ଗୋଟେ ୟୁନିକ୍ ଧଡ଼ିଟେ, ଅଲଗା। ଇଟା ଆଞ୍ଚଲ ଇଟା। ଇଟା ତାର ଆଞ୍ଚଲ। ସଲିଡ ଲାଗୁଛେ ଶାଢ଼ୀ କେ ଧଇଲେ ଆର୍ ଦେଖଲେ ଭି। ଇଟା ତାର ବଡି। ଇଟା ତାର ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ। ପୁରା ସଲିଡ ଅଛେ। ଯେ ନେବା କି ନି, ଇ କଲରଟା ପୁରା ପଚରଉଥିବା, ଏନ୍ତା ଅଛେ। Blouse piece. ମାତ୍ର 7000, ବ୍ଲାଉଜ ପିସ୍ ୱାର୍କ ଥାଇ କରି। ସଲିଡ ଅଛେ ଦେଖୁନ୍, ମାତ୍ର ପୁରା ସଲିଡ ଅଛେ, ବହୁତ ସଲିଡ ଅଛେ। ଚଉଡ଼ା ଧଡ଼ି ଥାଇ କରି। ଦବା କଲରଟେ ହେଇଛେ। ଏଇଟା ଗୁଟେ ଦେଖୁନ୍। ଟି ବ୍ଲୁ, ଯେନ୍ଟା କି ବ୍ଲୁ ଟିହା କଲର ବଲସନ୍ ଆମର ଓଡ଼ିଆ ଭାଷୀନ, ନାହେଲେ ତାର ଶାଢ଼ୀର ଡିଜାଇନଟା ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ଇ ଦେଖୁନ୍, କେନ୍ତା କାମ ଅଛେ ଖାଲି ଦେଖୁନ୍। ଏଟା ତାର ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ। ଆର୍ ଏଟା ତାର ବଡି। ବଡି ଦେଖୁନ୍। ମାତ୍ର 7200 ଅଛେ। ଫେର୍ ତାର ୱାର୍କ ବି ଅଛେ ଏଟା, ଏନ୍ତା ନାଇଁ ସେ ଯେ ୱାର୍କ ଫେର୍ ଅଛେ ଦେଖୁନ୍। ବହୁତ ବଢ଼ିଆ। 7200। ଇ ଧଡ଼ିଟା କିନି ବହୁତ ଲାଇକ୍ କରୁଛନ୍, ବହୁତ ମାଗୁଛନ୍। ଇ ଧଡ଼ି ବାଲା କେ ଆମେ ତ ଅତକା ନ କରେ ବୋଲୁଛୁଁ, ଅତକା ହେବା ଟିକେ, ନାହେଲେ କମ୍ ହେବା। 7200 ନ ଏଟା କରା ପଡୁଛେ। ପୁରା ଶସ୍ତା। ଶସ୍ତା ଅଛେ। ଇଟା ଗୁଟେ ଦେଖୁନ୍, ହେ ଧଡ଼ି, ଖାଲି କଲର ଅଲଗା, ଆର୍ ପୁରା ଡିଜାଇନଟା ପୁରା ସେନ୍ତା ଅଛେ, ଏଟା ଝରନା ଖୋଲେନ। 7200, ପୁରା ସେମ୍ ଟା। ଯାହାକେ ଯେନ୍ କଲର ପସନ୍ଦ ଲାଗ୍ବା ନେବେ। ସ୍କ୍ରିନଶଟ କରି ପଠାବେ। ହଁ। ଇଟା ଗୁଟେ ଦେଖୁନ୍, କଷ୍ଟିଟା ଗୁଟେ ହେଲା, ତୁଲସୀ ଚଉରା। ଆର୍ ତାର ଧଡ଼ି କାମ ବି ଆର୍ ଫୁଲ ବି ଅଲଗା ଅଛେ, ସୂତା ଫୁଲ, ଯେନ୍ଟା କି ପୁରା ଏକ ନମ୍ବର ସୂତା। ଯେନ୍ଟା ତାର ମାନେ ଏଟା ଏକ ନମ୍ବର ଶାଢ଼ୀ ବଲବେ ଯେନ୍ତା, ସୂତା ଫୁଲ ଅଛେ, ଏଟା କିଛି କମ୍ପ୍ଲେନ ନା କରନ୍। ଏଟାର ଆଞ୍ଚଲଟା ଦେଖୁନ୍ ନା। ଆଞ୍ଚଲଟା ହେଇଛେ ଆଜ୍ଞା, ପୁରା ସେ ଚୁଆଁ ହେଇଛେ ଆଞ୍ଚଲଟା। ତୁଲସୀ ଚଉରା ଦେଖୁନ୍, ପୂଜା କରୁଛନ୍। ଏକ ଢେକି ନୁ ଫେର୍ କୁଟୁଛେ। କୁଟୁଛେ, କୁଟୁଛେ। ଆର୍ ଏଟା ଫେର୍ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଅଛେ। ପୁରା ସଲିଡ ଶାଢ଼ୀ ଆଜ୍ଞା। ଆର୍ ଏଟା ତାର ବ୍ଲାଉଜ ପିସ୍ ୱାର୍କ ଫେର୍ ଦେଖୁନ୍। 8300। 8300 ଟଙ୍କାରେ ଦେଖୁନ୍। ଇଟା 9000 ନ ଘିନଲେ ବି ଲସ୍ ନା ପଡ଼େ, ବାକି 8300 ନ ପାଇଯିବେ। ଜଲଦି ଇଟା ନଉନ୍, ଏଟା ମାନେ ଜହ ନାନ, ଗୁଟେ ପିସ୍ ଆଇଛେ, ଯେ ଆଘ କହବା ସେ ପାଇଯିବା। ଯାହାର ଆଗ ତାହାର ପାଗ। ତାହାର ପାଗ। ଇଟା ବି ତାପରେ ହେଲା ବର୍ଡର ବାଲା ଜଏଣ୍ଟ ସବଟା, ତାର ସବଟା। ଇଟାର ଚାହିଦା ତ ବହୁତ ଅଛେ ଇହାଦେ। ଆସିଗଲା ଜଏଣ୍ଟ ସବଟା ତାର। ଜଏଣ୍ଟ ସବଟା, ବର୍ଡର ବାଲା। ଇଟା ତାର ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଆର୍ ଇଟା ତାର ବଡି। ଏଟା ତାର ବଡି। ମାତ୍ର 8100। ଏଡ଼କେ ଶାଢ଼ୀରେ ପାଇବେ ମାତ୍ର 8100 ନ। 8100 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଇଟା ଗୁଟେ ଦେଖୁନ୍, ହେଟା ଗୁଟେ କଲର ଦେଖାଲି। ଇଟା ଗୁଟେ କଲର। ହେଇ ଜିନିଷ। ହେଇ ଜିନିଷ, ନା ଖୋଲେ ନା। କଲର, ଯାହାକି ଯେନ୍ କଲର। ଇଟା ବି 8100। ପୁରା ସେମ୍ ଟା, ସେମ୍ ଟୁ ପୁରା ସେମ୍। 8100 ଟଙ୍କାରେ। 8100 ଟଙ୍କା। ଇଟା ଗୁଟେ ଦେଖୁନ୍, ତିନ୍ ଧାଡ଼ି ସବଟା। ପୁରା ତିନ୍ ଧାଡ଼ି ସବଟା ଅଛେ। ଦାମ ବି ବେଶୀ ନାଇଁ ନା, ଏଟା ପୁରା ଯେନ୍ତା ଖୁଶ ହେଇଯିବେ। ମାତ୍ର 8200 ରେ ଏନ୍ତା ତିନ୍ ଧାଡ଼ି ସବଟା ବାଲା ପାଇଯିବେ। ଏ ଦେଖୁନ୍। ପୁରା ଦେଖୁନ୍, କେତେ ଆଞ୍ଚଲ। ସଫା ଲାଗୁଛେ ଦେଖୁନ୍। ସଫା ଲାଗୁଛେ ଦେଖୁନ୍। 300 ଟଙ୍କାରେ ଦେଖୁନ୍। ହଁ, ତିନ୍ ଧାଡ଼ି ସବଟା ଅଛେ। 8300 ମାତ୍ର। ଦେଖୁନ୍, 8300। 8300। ବହୁତ ହି ବଢ଼ିଆ ଅଛେ। ଇଟା ଗୁଟେ ଦେଖୁନ୍। ଇଟା ବି ତିନ୍ ଧାଡ଼ି ସବଟା। ଡିଜାଇନ ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀ, ପୁରା କାଣା ଦେଖୁନ୍ ସାର୍ ନାଇଁ ବଲବେ, ହେନ୍ତା ଲାଗୁଛେ ଶାଢ଼ୀ। ବହୁତ ହି ବଢ଼ିଆ ଅଛେ ଦେଖୁନ୍। ଇଟା ତାର ଆଞ୍ଚଲ। ଆର୍ ଇଟା ତାର ବଡି। ବଡି। ଟ୍ରିପଲ ସବଟା, ଜଏଣ୍ଟ ସବଟା ଦେଖୁନ୍, ଇଟା ହେଲା 8700। ମାତ୍ର? ମାତ୍ର 8700। ମୁଇଁ ତ 9.5 ଉପରେ କହେବି ବୋଲୁଥିଲି। ନାଇଁ, ହେତ୍କି ନା କହୁଁ। ଗ୍ରାହକ ଖୁଶ ହନ୍ ତ ନଅ ନା, ମୁଇଁ ଏନ୍ତା ବୋଲସି। 8700 ହେଟା। ଇଟା ଗୁଟେ ନୂଆ ପୁରା ବେଷ୍ଟ ଟୁ ବେଷ୍ଟ, ପୁରା କେନ୍ତା ଲାଗୁଛେ ଶାଢ଼ୀ ଦେଖୁନ୍ ତାର କ୍ୱାଲିଟି। କଲର ଲହରିଆ ସବଟା। ଲହରିଆ ସବଟା ହେଇଛେ, ଆର୍ ତଲେ କେତେ କାମ ଅଛେ, କେନ୍ତା ଲାଗୁଛେ ଦେଖୁନ୍। ଯେ ବି ପିନ୍ଧିଥିବା କେନ ଘିନି କରି ନିଶ୍ଚୟ ପଚରାବା ଲୋକ୍, ହେନ୍ତା ଅଛେ। ଦେଖୁନ୍ ଆଞ୍ଚଲ ବି ପୁରା ପସନ୍ଦର ଆଞ୍ଚଲ। ପସନ୍ଦ ଆଞ୍ଚଲ ଅଛେ, ଘୋଡ଼ା ହାତୀ ଅଛେ। ଆର୍ ଇଟା ଦେଖୁନ୍ ତାର ବଡି। କଲର ଆଜ୍ଞା ପୁରା ସାଙ୍ଗେ ସାଙ୍ଗେ ପସନ୍ଦ କରିଦେବେ। ଇଟା ବି 8700। ଇଟା ବି ଦେଖୁନ୍ କେତେ ସୁନ୍ଦର ଶାଢ଼ୀ, 8700 ଟଙ୍କା। ଇଟା ଗୁଟେ ଦେଖୁନ୍, ଟିକେ ଉଞ୍ଚା ରହେଲା। ଆସିଗଲା ଦେଖୁନ୍। ଇଟା ସବୁଆଡ଼େ ପୁରା ଦେଖୁନ୍ ଏକ ସମାନ କେନ୍ତା ଲାଗୁଛେ, ଖାଲି ଦେଖୁନ୍ କେତେ ଦଗ୍ କରୁଛେ ଶାଢ଼ୀଟା। ଇଟା ସେ ମଡେଲ ମାନେ, ମଡେଲ ମାନେ, ହେନ୍ତା ମାନେ ପିନ୍ଧସନ୍ ଇଟା। ଇଟା ଦେଖୁନ୍। ଇଟା ଦେଖୁନ୍ ଆଞ୍ଚଲ। ତିନ୍ ଲାଇନ ସବଟା ଅଛେ ପରେ ଇଟା ପୁରା। ତାକର ପସନ୍ଦର ଶାଢ଼ୀ। ହଁ, ହେନ୍ତା ଅଛେ। 8800। ମାତ୍ର? ଯେନ୍ଟା କି 9800, 700 ଥିଲା, 8800। 8800 ଟଙ୍କା ଦେଖୁନ୍ ଆପଣମାନେ। 8800 ରେ ନେଇ ପାରବେ ଏଇ କଲେକ୍ସନଟା। ହଁ। ତାରପରେ ଦେଖମା ଆଜିର ଇଟା ଟିକେ ବଡ଼ଟା, ଇଟା ଅଛେ ଏନ୍ତା ବଡ଼, ଉପରେ ବି ତଲେ ବି। ବ୍ଲାଉଜ ପିସ୍ ତ ଅଛେ, ଏନ୍ତା ଶାଢ଼ୀ ନ ବ୍ଲାଉଜ ପିସ୍ କରି ନା ପାରୁଥିଲେ ଲୋକ, ଇହାଦେ କରୁଛନ୍, କେନ୍ତା କାମ ଅଛେ ଖାଲି। ଆଜ୍ଞା, ଗୁଟେ ଗୁଟେ ସବଟା ତ ହଜାରେ ହଜାରେ ହେବା। ଦେଖୁନ୍ କେନ୍ତା ଅଛେ ଇଏ। ଯେନ୍ତା। ଉପରେ ବି ସବଟାଟେ ଅଛେ। ଷ୍ଟାର ସବଟା। ଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି କମ୍ ନାଇଁ ନ, ସଲିଡ ଆଞ୍ଚଲଟେ ପଡୁଛେ। ଆଜି ଯାହା ଶାଢ଼ୀ ଦେଖିଲେ ଆଜି ସବକନୁ କଷ୍ଟଲି ଲାଗୁଛେ। କଷ୍ଟଲି ଇଟା। ଆର୍ ଇଟା ତାର ବଡି। ଦେଖିଲେ ହିଁ ଜଣା ଯାଉଛି। 9300। ସଲିଡ ଅଛେ ଦେଖୁନ୍। କେତେ କାମ ଅଛେ, 9300 କେ ତାହାକେ ମନ୍ଦ ନାଇଁ ନ, ଯେ ବି ନେବା। 13,000 ହେବାର। ହଁ, ହେବାର କଥା, ହେନ୍ତା ଶାଢ଼ୀ ଅଛେ। ଉପରେ ବି ବଡି କାମଟା ବି ବହୁତ ସେନ୍ତା ଅଛେ। କ୍ଲିୟର କାମ। କ୍ଲିୟର କାମ ହେଇଛେ। ମାତ୍ର 9300 ଟଙ୍କା ଦେଖୁନ୍ ଆପଣମାନେ ନେଇ ପାରବେ। ଏଇ ଜେନ୍ସି ଶାଢ଼ୀଟା ପସନ୍ଦ ହେଲା, ଆପଣ ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେନକେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗାଉନ୍, କି ନା ତ ତାଙ୍କର ଦୁକାନକେ ଆସୁନ୍। ତାଙ୍କର ଦୁକାନର ଆଡ୍ରେସ ହେଲା ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼। ଆପଣମାନେ ଆସିକରି ତାଙ୍କର ଦୁକାନରୁ ନେଇ ପାରବେ। ଆର୍ ଯଦି ବି କେନ୍ସି ପ୍ରକାର ଡାଉଟ ହେଲା, ଉପରେ ଦିଆହେଇଥିବା ନମ୍ବରରେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅର୍ଡର କରବେ। ଆଉ ଏଇଟା ତ କଲେକ୍ସନ କେତେ କେତେ ଅଛି, ସବୁ କଲେକ୍ସନ ସବୁ ଅଛେ। ଆଉ ଇଟା ତାର ମାନେ ସମ୍ବଲପୁରୀ ଦେଖାଲୁ, ପାଟ ମାନେ ଅଛେ ଯେ କହଲେ ବି ଦେଖାମୁ, ମାଗଲେ ବି ଫଟୋ ମାଗଲେ ବି ଦେମୁ। ଅଛେ ପାଟ। ଦେଇ ଦିଆବା। ହଁ, ଦେଇ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲ କେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କରମା, ଫେର୍ ମିଲମା ନେକ୍ସଟ ଭିଡିଓ। ଜୟ ମା ସମଲେଇ।